ହାଇ ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ଆଉ ସବୁ ଭଲ୍ ଭଲ୍ ଅଛ ତ? ପିଲେ, ଆଜି ଆମେ ପଢ଼ମା ରେସିଓ ଆଣ୍ଡ ପ୍ରପୋର୍ସନ୍, ବୁଝି ହେଲା? ତ ଟାଇପ୍ ୱାଇଜ୍ ପଢ଼ମା, ଭଲସେ ପଢ଼ମା, ଧୀରେ ଧୀରେ ପଢ଼ମା, ସବୁ ଟାଇପ୍‌ର କ୍ୱେଶ୍ଚିନ୍ ଆମେ କଭର୍ କର୍ମା, ବୁଝି ହେଲା? ହଁ କି ନି? ତ ଦେଖ, ଇନେ ଡେଫିନେସନ୍ ଏତ୍କି ଇମ୍ପୋର୍ଟାଣ୍ଟ ନି ସେ, ଡାଇରେକ୍ଟ ଆମେ କ୍ୱେଶ୍ଚିନ୍ ମାନେ କର୍ମା। ଦେଖ, ରେସିଓ ବେଲେ କାଏଁଟା? The comparative relation between two amounts କିମ୍ବା quantity of same type is called ratio. ମାନେ ସେମ୍ ଟାଇପ୍‌ର ଗୁଟେ ଜିନିଷ୍ ଥିବା, ସେଟା ଇଟା ସଙ୍ଗେ ଇଟା ଆମେ କମ୍ପେୟାର କର୍ମୁ, ସେଟା କୁହାଯାଏସି ରେସିଓ। ବୁଝିହେଲା? ତାକେ ମୁଇଁ 3:4 ନେ ଦେନି, ମାନେ ତାକେ 3 ଗୁଣା ଦେନି, ତାକେ 4 ଗୁଣା ଦେନି, କମ୍ପେୟାର କରୁଛୁଁ, କିନ୍ତୁ ସେମ୍ ଟାଇପ୍‌ର, ତାକେ ବି 1 କେଜି ଚିନି, ତାକେ ବି 1 କେଜି ଚିନି, ବୁଝିପାରଲ କି ନି? ମାନେ ସେମ୍ ଟାଇପ୍‌ର ଥିବାର ଅଛି। ଦେଖ, କିଛିଟା ପଏଣ୍ଟ ମନେ ରଖବାକେ ପଡ଼ବା। The ratio of two amounts is equal to a fraction. Ratio ବେଲେ କାଣା? ଫ୍ରାକ୍ସନ୍। 3/4 ମାନେ 3:4 ବା 3:4 କେ ଆମେ 3/4 ବି କହମୁ। ଯେନ୍ଟା ଫ୍ରାକ୍ସନ୍ ହିସାବେ ଅଛେ, ସେଟା ରେସିଓ ହିସାବେ କରାହେବା, ବୁଝିହେଲା? It shows how much less or more time an amount is in a comparison to another. ମାନେ ଗୁଟେରୁ ଆର୍ ଗୁଟେ କେତେ ଅଧିକ କିମ୍ବା ଗୁଟେରୁ ଆର୍ ଗୁଟେ କେତେ କମ୍, ସେଟା ଏକା କମ୍ପାରିଜନ୍ କରାଯିବା, ବୁଝିହେଲା? ଦୁଇ ଲୋକ୍ ଦରମା ପାଉଛନ୍, ତ ଗୁଟେରୁ ଆର୍ ଗୁଟେ କେତେ ଅଧିକ ପାଉଛି ବା କେତେ କମ୍ ପାଉଛି, ସେଟା କମ୍ପାରିଜନ୍ କରାଯିବା, ବୁଝିହେଲା? Ratio always occurs between the same unit. ବୁଝିହେଲା? ସେମ୍ ୟୁନିଟ୍ ଥିବାର ଅଛେ। ଯଦି ଅଲଗା ୟୁନିଟ୍ ଅଛେ ମାନେ ଆମେ ସେମ୍ ୟୁନିଟ୍‌ରେ କନଭର୍ଟ କରବାକେ ପଡ଼ବା। ଇ ଟାଇପ୍‌ର କ୍ୱେଶ୍ଚିନ୍ ଆମେ କର୍ମା, ହେଲା? ମନେ ରଖ, ଇ ଟାଇପ୍‌ର କ୍ୱେଶ୍ଚିନ୍ କର୍ମା। ଗୁଟେ ଯଦି ରୁପିଜ୍ ଅଛେ ଆଉ ଗୁଟେ ଯଦି ପଇସା ଅଛେ, ତାକେ ଆମେ ରୁପିଜ୍‌ରେ କନଭର୍ଟ କରିକିନା କର୍ମୁ। କେନ୍ତି କି ସେମ୍ ୟୁନିଟ୍ ଥିବାର ଅଛେ, ତେବେ ଯେ ରେସିଓ କରିହେବା। ବୁଝିହେଲା? ହଁ କି ନାଇଁ? ଗୁଟେ ଯଦି ଆୱାର ଅଛେ, ଗୁଟେ ହେଲା ସେକେଣ୍ଡ ଅଛେ ବୋଲେ ନାଇଁ, ଗୁଟେକେ ଆୱାର କରବାର ଅଛେ ତ ଆର୍ ଗୁଟେକେ ବି ଆୱାର କରିକିନା ଆମକେ ରେସିଓ କରବାର ଅଛେ, ବୁଝିହେଲା? ଯଦି ସେକେଣ୍ଡ ଅଛେ ମାନେ ସେକେଣ୍ଡରେ କନଭର୍ଟ କର୍ମୁ, କେଜିରେ ଅଛେ ମାନେ କେଜିରେ ଏକା କନଭର୍ଟ କର୍ମୁ। ମାନେ ଉପର ଲବ ଆଉ ହରରେ କାଣା ଥିବା ନା ୟୁନିଟ୍ ଟା ପୁରା ସେମ୍ ଥିବା। ବୁଝିପାରଲ? ହଁ କି ନି? ଦେଖ, let an amount be x, ଗୁଟେ ଆମାଉଣ୍ଟ x ଆଉ ଗୁଟେ ଆନଦର ଆମାଉଣ୍ଟ ହେଲା y। ତ ରେସିଓରେ ଲେଖଲେ କାଣା ହେବା? x:y ବା x ହରଣ y ବା x bye y, ଇଟା ଲେଖା ହେବା। ବୁଝିହେଲା? ତ ଆଜି ଆମେ ପଢ଼ମା ଟାଇପ୍ 1। ଟାଇପ୍ 1, ମୁଇଁ କେତେଟା ଟାଇପ୍ ପଢ଼ାବି, ଚାରଟା କି ପାଞ୍ଚଟା ଟାଇପ୍। ସେ ଟାଇପ୍ ଯଦି ତମେ ଜାନିଗଲ, ଦେନ୍ ଆମେ ରେସିଓ ପ୍ରପୋର୍ସନ୍ ରିଲେଟେଡ୍ ଯେତେ ବି କ୍ୱେଶ୍ଚିନ୍ ଅଛେ, ଆମେ ଆରାମସେ କରିପାରମୁ। ବୁଝିହେଲା? ତ ଟାଇପ୍ 1 ଯେନ୍ ପଢ଼ମା ଆଜି, ପୁରା ଷ୍ଟ୍ରଙ୍ଗ ଥିବାର ଅଛେ, ହେଲା? ପୁରା ଷ୍ଟ୍ରଙ୍ଗ। କେନ୍ଜି ଇ ଟାଇପ୍‌ର କ୍ୱେଶ୍ଚିନ୍ ମାନେ ବି ଆସବା। ଯଦି ଇ ଟାଇପ୍‌ର ଯଦି ନି ଆସବା ବେଲେ ଇଟା କାଣା ନା ୱାର୍ଡ ମାଧ୍ୟମରେ ଦେବା, ତ ଇ ଟାଇପ୍‌ରେ ବି କାମ ଦେବା। ବୁଝିହେଲା? ତ ଡିଫରେଣ୍ଟ ଟାଇପ୍‌ର କ୍ୱେଶ୍ଚିନ୍ ମାନେ କର୍ମା, ଆଜି ଆମେ ଟାଇପ୍ 1 ପଢ଼ମା। ବୁଝିହେଲା? ତ କ୍ୱେଶ୍ଚିନ୍ ଦେଖ, if A is to B is equal to 7:9 ଦେଲା ଓ B is to C is equal to 5:9 ଦେଲା, ତ ଆମକେ ବାହାର କରବା ଅଛେ A is to B is to C। ତ ତମକେ ଦୁଇଟା ମେଥଡ କହବି, ଦୁଇଟା ମେଥଡ ମାଧ୍ୟମରେ ତମେ ଯେନ୍ଟା ତମକେ ଇଜି ହଉଛେ କରବ। ଆଗେ ବେସିକ୍ସରେ କାଣା କରବା? ଆମକେ କାଣା ବାହାର କରବାର ଅଛେ? A, B, C। ତ ଲିଖିଦେବ A, B, C ଲିଖିଦେବ। A is to B କେତେ ଦେଇଛେ? 7:9। ତ ମୁଇଁ ଲିଖିଦେଲି 7:9, ଦେନ୍ C ଅଛେ ଫାଙ୍କା। ହେଲା? ତେବେ B is to C କେତେ ଦେଲା? B is to C ଦେଇଛେ କେତେ? 5:4। ତ ଲିଖିଦେବି 5:4। ଦେନ୍ A ଘର ଖାଲି ରହଲା, ତ A ଘରକେ ଆମେ ଖାଲି ରଖମା। ଏବେ କାଣା କରମୁ ଦେଖ, C ର ରାଇଟ୍ ଆଡ଼େ ତ କିଏ ନାଇଁ ନା, ଲେଫ୍ଟ ଆଡ଼େ ଅଛେ, କିଏ ଅଛେ? 9 ଅଛେ। ତ ଇ ଜାଗାରେ ବି 9 କବଜା କରବା। କିଏ ନି ନା ବେଲେ ଇ ଘରେ ବି ମୁଇଁ ଭଡ଼ା ଦେଇକିନା ମୁଇଁ ବି ରହିଦେସି ନା ବଲବା। ତ ଇନେ ବି ଲେଖିଦେମୁ 9। ବୁଝିହେଲା? ଏବେ ଦେଖ, ଇ ଘର ଖାଲି ଅଛେ, ତ ଲେଫ୍ଟ ସାଇଡ୍ ତ କିଏ ନି ନା, ରାଇଟ୍ ସାଇଡ୍ କିଏ ଅଛେ? 5 ଅଛେ। ତ 5 ଚାହବା ମୁଇଁ ବି କବଜା କରିଦେସି। ଟାଇମ୍ ମିଲିଛେ ବୁଆ, କବଜା କରିଦଉଁ। ତ କବଜା କରିଦେଲା। ବୁଝିହେଲା? ଏବେ କାଣା କରବ? 7 is two ଗୁଣନ କରବ, 7 ଗୁଣନ 5, ଏଟା ହେଲା A ର, 9 ଗୁଣନ 5, ଇଏ ହେଲା B ର, ଦେନ୍ 9 is two, ସରି, 9 ଗୁଣନ 4। କିଛି କଟବା କି? କଟବା ବେଲେ କାଣା? ତିନ୍ ଜାଗାରେ ଏକା କଟୁଥିବାର ଅଛେ। ଦେଖ, ଇନେ 5 ଅଛେ, ଇନେ 5 ଅଛେ, କିନ୍ତୁ ଇନେ 5 ନାଇଁ ନା, ତ ନି କଟେ। ଇନେ ବି 9 ଅଛେ, 9 ଅଛେ, କଟବା କି? ନି କଟେ। କେନ୍ଜି କି ଫାର୍ଷ୍ଟରେ 9 ନାଇଁ ନା। ତ ସିମ୍ପଲ୍। ଏବେ କରିଦେମା, 7 ପଞ୍ଚା କେତେ? 35, 5 ନୁଆ କେତେ? 45, 9 ଚଉ କେତେ? 36। ବୁଝିହେଲା? ଆଉ କଟବା କି? ଆଉ କଟବା? ନାଇଁ କଟେ। 5ରେ କଟବା? ନାଇଁ କଟେ। 9ରେ 35 ଶାଖା ନାଇଁ ନା, ନାଇଁ କଟେ, ଏତ୍କି ଏଖା ଆନ୍ସର। ଇଟା ହେଲା ତମର ବେସିକ୍। ଏବେ ଦେଖ ସର୍ଟକଟ୍ ମେଥଡ, ଟ୍ରିକ୍। ଯଦି 3 ବାଲା ଥିବା ବେଲେ ୟୁଜ୍ ହେବା, ଯଦି 3 ବାଲା ଅଛେ ମାନେ ୟୁଜ୍ ହେବା, ହେଲା। ଓନ୍ଲି 3 ବାଲାରେ କହିଦଉଛେଁ, ଓନ୍ଲି 3 ବାଲାରେ ୟୁଜ୍ ହେବା। ତ କରବ, A is two B ଲିଖିଦେମୁ 7:9, ବୁଝିହେଲା? ଦେନ୍ B is two C ରେ ଲିଖିଦେମା 5:4। ଦେଖ, କମନ୍ ଅଛେ, ଇନେ ବି B ଅଛେ, ଇନେ ବି B ଅଛେ। ଆଉ ଯଦି 3 ବାଲା ଥିବା ମାନେ ଇ ଟ୍ରିକ୍ ୟୁଜ୍ କରବ, 4 ବାଲା ଥିଲେ ନି କାମ ଦିଏ ଇ ୟୁଜ୍। କିନ୍ତୁ ଇ ଯେନ୍ ଟ୍ରିକ୍, ଇଟା ଯେନ୍ଟା ଆମେ ଶିଖ୍ନୁ, ଇଟା ସବୁଥି କାମ ଦେବା। 3 ବାଲା ହଉ, 4 ବାଲା ହଉ, 6 ବାଲା ହଉ, 10 ବାଲା ହଉ, 20 ବାଲା ହଉ, ଯେତେ ବାଲା ବି ତମକେ ବାହାର କର, A, B, C, D ନୁ Z ତକ୍ ବି ବାହାର କର ବଲା ବେଲେ ଇ ଟ୍ରିକ୍ କାମ ଦେବା। କିନ୍ତୁ ଇ ଟ୍ରିକ୍ଟା ଓନ୍ଲି 3 ବାଲାରେ କାମ ଦେବା, ସର୍ଟକଟ୍ ଟ୍ରିକ୍, ବୁଝିହେଲା? ଏକ୍ଜାମ୍ରେ ଅଛେ ବେଲେ ଯେନ୍ଟା ବି ଆପ୍ଲାଏ କରବ। କାଣା କର୍ମୁ ଆମେ? A, B, C, A, B, C ବାହାର କରବାର ଅଛି। ଏଇଟା ନାଇଁ କାଟିଦେବ ନା, B, B କଟିଗଲା ବୋଲି, ହେଲା। A, B, C ବାହାର କରବାର ଅଛି। ତ କାଣା କର୍ମୁ? ଆଘେ 7 5କେ ଆମେ କାଣା କର୍ମୁ ନା ଗୁଣନ କର୍ମୁ। ତ 7 ପଞ୍ଚା କେତେ? 35, ବୁଝିହେଲା? ତାପରେ 3 ଆଇବା। ପହଲା ଷ୍ଟେପ୍ ହେଲା ଇଟା, ବୁଝିହେଲା? ସେକେଣ୍ଡ ଷ୍ଟେପ୍ ହେଲା ଟେଢ଼ା। ଟେଢ଼ା ହେଲେ କେତେ? 5 ନୁଆ 45। କେତେ? 5 ନୁଆ 45। ତ ଲିଖିଦେଲି 45। ଦେନ୍ ଥାର୍ଡ ନମ୍ବର ଷ୍ଟେପ୍ ବି ଏଟା। ତ ଏଟା କେତେ? 9 ଇଣ୍ଟୁ 4। 9 ଇଣ୍ଟୁ 4 କେତେ? 4 ନଅ କେତେ? 36। ଦେଖ କେତେ ଜଲଦି ଆନ୍ସର ହେଲା। ତ ଯଦି ଏକ୍ଜାମରେ ଯଦି ପଡ଼ଲା ମାନେ ଇ ଟ୍ରିକ୍ ଆପ୍ଲାଏ କରବ, ବୁଝିହେଲା? ଯଦି ଏକ୍ଜାମରେ ପଡ଼ଲା ଇ ଟ୍ରିକ୍କେ ଆପ୍ଲାଏ କରବ, ବୁଝା? ଯଦି 3 ବାଲା ପଡ଼ଲା ବେଲେ ଇଟା କରବ। ଇଟା ଯଦି କରୁଛ ବେଲେ ବି ଭଲ୍ କଥା, ତମକେ ଯାହା ବି ଇଜି ଲାଗୁଛେ, ଇଟା କଲେ ବି ଚଲବା, ଇଟା କଲେ ବି ଚଲବା, ତମର ଉପରେ ମୁଇଁ ଛାଡ଼ିଦେଲି, ବୁଝିହେଲା? ଏବେ ଇ ଟାଇପ୍ର କ୍ୱେଶ୍ଚିନ୍ ମାନେ କରମା। ଦେଖ, ମ୍ୟାଥ୍ରେ ମୁଇଁ ତମକେ ଏବେ ବତେଇଦେଲି। ଏବେ ଯଦି ମୁଇଁ ସବୁ କ୍ୱେଶ୍ଚିନ୍ କରବି, ଯଦି ମୁଇଁ 1 ଘଣ୍ଟାର ଯଦି ବି କ୍ଲାସ୍ ନେବି ବେଲେ ହାର୍ଡଲି ଯଦି ଏନ୍ତି ତମକେ ଯଦି ବତାବି କେତେ, 5ଟା କି 10ଟା କ୍ୱେଶ୍ଚିନ୍ରେ ଟାଇମ୍ ଓଭର୍ ହେଇଯିବା। କିନ୍ତୁ ଆମେ ଯେତେ ବି କ୍ଲାସ୍ କରୁଁ, 1 ଘଣ୍ଟା ଭିତରେ ज्यादा से ज्यादा 30ଟା କି 20ଟା କ୍ୱେଶ୍ଚିନ୍ କରିପାରମୁ ବେଲେ ଫାଇଦା ହେବା। ହେଥିକାଜେ ମୁଇଁ ଇ ଟାଇପ୍ର କ୍ୱେଶ୍ଚିନ୍ ମାନେ ଆଗରୁ ସଲ୍ଭ କରିଦେଇଛେ ନା, ତମକେ ଖାଲି ବତେଇଦେବି କେନ୍ତା କେନ୍ତା ହେଲା। ଏତ୍କି ତ ବୁଝିପାରଲ ଏବେ, ବୁଝିହେଲା? ଏବେ ଦେଖ, ଚାଲ କ୍ୱେଶ୍ଚିନ୍ ନମ୍ବର 2। ଦେଖ, ଏଟା ମୁଇଁ ତମକେ ଆଗରୁ ସଲ୍ଭ କରିଦେଇଛେ ନା, ହେଲା, ଖାଲି ବତେଇ ଦେବାର ଅଛି। ଯାହା ଦ୍ୱାରା କାଣା, ବତେଇ ଦେବାର ଦ୍ୱାରା, ଏନ୍ତି କହିଦେବାର ଦ୍ୱାରା ଜଲ୍ଦି ଜଲ୍ଦି ଆମେ କ୍ୱେଶ୍ଚିନ୍ କରିପାରମା, ବେଶୀ କ୍ୱେଶ୍ଚିନ୍ କରିପାରମା, ବୁଝିହେଲା? କମ୍ ଟାଇମ୍ରେ ବେଶୀ କ୍ୱେଶ୍ଚିନ୍ କରିପାରମା। ଏଟାକେ 40 ଥର ଯଦି କହୁଥିବି ବେଲେ କମ୍ କ୍ୱେଶ୍ଚିନ୍ କର୍ମୁ, ज्यादा ଟାଇମ୍ ହେବା, ବୁଝିହେଲା? ତ ଯେନ୍ ଟାଇପ୍ର କ୍ୱେଶ୍ଚିନ୍ ମାନେ କରବାର କଥା କରି ନି ପାରମା, ବେଶୀ ଟାଇମ୍ ଲାଗିଯିବା ନା। ତ ଯେନ୍ଟା ବୁଝାବା ଜିନିଷ୍ ବୁଝିଦେବି। ଦେଖ, A is two B ଦେଲା 2:3, B is two C ଦେଲା 6:5। ଦେନ୍ ଆମକେ A, B, C ବାହାର କରବା, ମାନେ ତିନଟା ବାହାର କରବାର ଅଛି। ଦେଖ, 3 ବାଲା, A, B, C 3 ବାଲା ନା, ବୁଝିହେଲା? ତ ସର୍ଟକଟ୍ ଟ୍ରିକ୍ ଆରାମସେ କରିଦେବ। 2 ଛକେ 12, ତାପରେ ଏନ୍ତି ଯିବା 6 ତିରି 18, ଦେନ୍ ଏନ୍ତି ଯିବା। କହିଥିଲି ଫାର୍ଷ୍ଟ ଷ୍ଟେପ୍ କାଣା? ଏନ୍ତା। ସେକେଣ୍ଡ ଷ୍ଟେପ୍ କାଣା? ଏନ୍ତା ଯିବା। ଥାର୍ଡ ଷ୍ଟେପ୍ କାଣା? ଫେର୍ ଏନ୍ତା, ବୁଝିହେଲା? ତ 6 ଦୁଣେ 12, ଦେନ୍ ଟେଢ଼ା ଯିବା, ଟେଢ଼ା ଗଲେ କେତେ? 6 ତିଆ 18, ଦେନ୍ କେତେ? 3 ଗୁଣନ 5 କେତେ? 15। ତାପରେ ଇଟା 56 କଟୁଛେ କେଁ? ଦେଖି ଦେଖବ, କଟୁଛେ କେଁ ଅନ୍ଦାଜେ? 3ରେ କଟବା, 3 ଚଉ 12, 3 ଛକେ 18, 3 ପଞ୍ଚା 15। ତ ଆନ୍ସର ହେବା 4:6:8। ବୁଝିହେଲା? ବେଶୀ କରି ଦେଖୁଁ, ଦେଖ, ଇ ଘର ଖାଲି ଅଛେ, ଦେନ୍ B is two C କେତେ? 6:5 ହେ, ଇ ଘର ଖାଲି ଅଛେ, ବୁଝିହେଲା? ହଁ କି ନି? ତ ଏବେ ରାଇଟ୍ ସାଇଡ଼୍ରେ ତ କିଏ ନି ନା, ତ ଲେଫ୍ଟ ବାଲା କବଜା କରବା। ଚାଲ ମାଡ଼ି ଚାଲ। ଦେନ୍ ଇ ବାଲା କିଏ ନି ନା, ଲେଫ୍ଟ ସାଇଡ଼୍, ଲେଫ୍ଟ ସାଇଡ଼୍ କିଏ ଅଛି କି? ଇଆଡ଼େ ନି ନା କିଏ, ତ 6 କବଜା କରବା, କିଏ ତ ନି ନା, ଚାଲ ମୁଇଁ ଏକା କବଜା କରସି, ବୁଝିହେଲା? ହଁ କି ନି? ତ ଏବେ ଦେଖ, କଟବା, 3 ଏକେ 3, 3 ଦୁଣେ 6, 3 ଦୁଣେ 6, ବୁଝିହେଲା? ହଁ କି ନି? ତ 2 ଦୁଣେ କେତେ ହେଲା? 4। 3 ଦୁଣେ କେତେ ହେଲା? 6। 5କେ 5 କେତେ ହେଲା? 5 ହେଲା। ଦେଖ, ସେଟା ହେଲା। ଯଦି କାଟି ଯଦି ନି ପାରୁଛ ବେଲେ ଲିଖିଦେବ, ଯଦି କାଟି ଯଦି ନି ଜାନଲ, 2:6:3:6 ଲିଖିଦେବ। ଯଦି କାଟି ନି ପାରୁଛ ଡାଇରେକ୍ଟ ବେଲେ ହେବିଟା ଆସଲେ ହେଇଯିବା। ତ ହେବିଟା ଆସଲା ବେଲେ ସବୁଥିରୁ କଟୁଥିବାର ଅଛି। ଦେଖ, ସବୁଥିରୁ କେନ୍ଟା ଅଛି କମନ୍? 3ରେ ସବୁଥି କରବା। ଦେଖ, 3 କଟଲା, 3 କଟଲା, 3 ଦୁଣେ 6 କଟଲା କି ନି? ତ 2 ଦୁଣେ 4, 6କେ 6, 5କେ 5। ବୁଝିହେଲା? ମେଥଡ଼ ପୁରା ବୁଝିହେଲା, କୋଶ୍ଚିନ୍ ପୁରା କରିପାରଲ, ପୁରା ଦିମାଗରେ ପ୍ରିଣ୍ଟ ହେଲା। ଯଦି 3 ବାଲା ଥିବା, ମାନେ ଇ ଟ୍ରିକ୍ ୟୁଜ୍ କରବ, ଇଟା ବି ୟୁଜ୍ କଲେ ଚଲବା। ବୁଝିହେଲା? ସେ ଭଳିଆ ଆଉ ଗୁଟେ କୋଶ୍ଚିନ୍ କର। ଚାଲ, ଇ କୋଶ୍ଚିନ୍ କର, ନିଜେ କର, ନିଜେ ଟ୍ରାଏ କର, ନିଜେ ଟ୍ରାଏ କର, ଚାଲ। ହେଲା, ଏବେ ଦେଖ, ଇଟା ବି ହେନ୍ତି, ଇଟା ବି ହେନ୍ତି, ତିନ୍ ବାଲା ଅଛେ, ତିନ୍ ବାଲା ଅଛେ। ତ ପହଲା ଷ୍ଟେପ୍ 11 ଇଣ୍ଟୁ 5, 55, ଦେନ୍ 7 ଇଣ୍ଟୁ 5, 35, ଦେନ୍ ଇ ବାଲା, ବୁଝିହେଲା କି ନି? 133, 19 ଇଣ୍ଟୁ 7, 133, ବୁଝିହେଲା? ଦେଖ, ରାଇଟ୍ ସାଇଡ୍ରେ କିଏ ନେଇଥିର୍, ତ ଇ ଏକା କବଜା କଲା 7, ବୁଝିହେଲା? ଦେନ୍ B:C କେ ଦେଲା, 5:11 ଦେଲା, ତ ଲେଫ୍ଟ ସାଇଡ୍ କିଏ ନେଇଥିର୍, ତ ଇ ଏକା କବଜା କରବା 5, ତ 11 into 5 is to 7 into 5 is to 7 into 19, ତ ଗୁଣନ 11 ପଞ୍ଚା 55, 7 ପଞ୍ଚା 35, 19 ସତା 133। ବୁଝିହେଲା? ଓକେ, ଏବେ ଆଉ ଗୁଟେ ଦେଖ, ଇଟା ବି ହେନ୍ତି। ଦେଖ, A:B ଦେଲା 2:3, B:C ଦେଲା 5:7। What is the value of ABC? ABC ର ଭ୍ୟାଲୁ ବାହାର କର ବୋଲଛେ। ତ ଦେଖ, ଆଗେ ଇଟା କମ୍ ଟାଇମ୍ ଅଛେ, କେନ୍ କି ଆମକେ ଏକ୍ଜାମରେ କାଣା ଟାଇମ୍ ହିସାବେ, ତମେ ଜାନିଥିଲେ କାଁ କରବ ବି, ଆମକେ ସେ ଟାଇମ୍ ହିସାବେ ପୁରାବାର ବି ତ ଅଛେ ନା। ତ ଦିଆଜି ସର୍ଟ ଟ୍ରିକ୍ କହିଦେଉଛେ, ହେଲା। ତ ଲେଖିଦେବ, A:B କେତେ? 2:3 ହେ। B:C କେତେ? 5:7 ହେ। ତ ପହଲା ଷ୍ଟେପ୍ କାଣା ହେ? ଇଟା ହେ ପହଲା ଷ୍ଟେପ୍। ଦେନ୍ ସେକେଣ୍ଡ ଷ୍ଟେପ୍ ଟାଢା, ଦେନ୍ ଥାର୍ଡ ଷ୍ଟେପ୍ ଫେର୍ ଏନ୍ତି, ବୁଝିହେଲା? ତ ଦେଖ, 2 ଇଣ୍ଟୁ 5, 10, ଦେନ୍ 5 ତିଆ କେତେ? 15, ଟେଢା ଯିବା, ଦେନ୍ ରେଡ୍ କଲର୍ର ଦେନ୍ ଦେଇଛେଁ ଯେ 3 ସତା 21, ବୁଝିପାରଲ? ହଁ କି ନି? କେନେ କଟବା କି? ନି କଟେ। ଇଟା ହେଲା ଆନ୍ସର୍। ସେ ବୋଲେ ଇଟା ବି ଦେଖ, A:B କେତେ? 2:3। ଇ ଘର ଖାଲି ରହବା, ଇ ଘର କାଣା ଅଛେ? ଖାଲି ଅଛେ। ତ 3 ଏକା କବଜା କରବା, ତ 3 ଲେଖିଦେଲି, ବୁଝିହେଲା? ହଁ କି ନି? ଦେନ୍ B:C କେତେ? 5:7 ହେ। ତ ଇ ଘର ଖାଲି ଅଛେ, ତ 5 ଏକା କବଜା କରବା। ଏବେ 2 ଗୁଣନ 5 ଇସ୍ ଟୁ 3 ଗୁଣନ 5, ଯାର ଜାଗାରେ ସେ 3 ଗୁଣନ 7। 2 ପଞ୍ଚା 10, 5 ତିଆ 15, 7 ତିଆ 21। ବୁଝିହେଲା? ବୁଝି ହଉଛେ? ଆରେ ହଁ, ହଁ, ପୁରା ବୁଝିପାରଲ? ଆଗକେ ବଢ଼ମା, ଚାଲ। ଏବେ ଦେଖ, ମୁଇଁ ତମକେ କାଣା କହିଥିଲି ଯେ ABC ତିନ୍ ବାଲା ଥିବା ଆଉ କମନ୍ ଥିବା, A:B ଥିବା ଆଉ B:C ଥିବା। ଇନେ ଦେଖ, C:B ଅଛେ, C:B, C:B କେ ଆମେ ଉଲ୍ଟି ପାରମୁ। ଦେଖ, A:B ମାନେ କାଣା ବୁଝୁ? ତାର ଅର୍ଥ A ର ଭ୍ୟାଲୁ ହେଲା 2 ଆଉ B ର ଭ୍ୟାଲୁ ହେଲା 5, ଇଟା ତ ବୁଝୁଛ। ସେ ଭଳିଆ C:B ଅର୍ଥ, C:B ଅର୍ଥ C ର ଭ୍ୟାଲୁ ହେଲା 3 ଆଉ B ର ଭ୍ୟାଲୁ ହେଲା 4। ବୁଝିହେଲା? ତ ଇଟାକେ ଆମେ କାଣା କରମୁ ନା B:4 କରମୁ। ତ B:4 କଲେ କାଣା ହେବା? 4:3 ହେବା। ଦେଖ, ସେ B ର ଭ୍ୟାଲୁ ସେ 4 ହେଲା, C ର ଭ୍ୟାଲୁ ସେ 3 ହେଲା, ଯାହାଦ୍ୱାରା ଆମକେ କାଣା ହେବା ନା କରବାକେ ସୁବିଧା ହେବା। ତ ଏବେ ଆମେ A:B:C ଆରାମସେ ବାହାର କରିପାରମୁ। A:B:C, A:B କେତେ? 2:5, 2:5, ଇ ଘର ଖାଲି ରହଲା। ଦେନ୍ B:C, ଦେଖ, C:B କେ ଆମେ ଇ ହିସାବେ କନଭର୍ଟ କନୁ, B:C ହିସାବେ କନଭର୍ଟ କନୁ କି ନି କରି? କନୁ। ତ B:C କାଣା ହେଲା? 4:3 ହେ। ତ ଲେଖିଦିଅ, B:C କେତେ? 4:3 ହେ। ଦେନ୍ ଇଟା ଖାଲି ରହଲା। ତ ଇ ଘର ଇ କବଜା କରବା, ଇଆଡ଼େ ଇ କବଜା କରବା, ବୁଝିହେଲା? ତ 2 ଗୁଣନ 4, 5 ଗୁଣନ 4, ଦେନ୍ 5 ଗୁଣନ 3, କିଛି କଟବା କି? ନି କଟେ। ତ ହେଇଯିବା କେତେ? 4 ଦୁଣେ 8, 5 ଚଉ 20, 5 ତିଆ 15। ସେ ଭଳିଆ ଯଦି ଟ୍ରିକ୍ ହିସାବେ ଯଦି କରମୁ ବେଲେ ଦେଖ, ଫାର୍ଷ୍ଟ ଆମେ A:B ଲେଖିଦେମୁ କେତେ? A:B କେତେ? 2:5। ଦେନ୍ ଆମେ କାଣା ଲେଖିଦେମୁ? B:C ଲେଖିଦେମୁ। କେନ୍ କି କମନ୍ ଥିବାର ଅଛେ, ଦେଖ, କମନ୍ ଅଛେ A:B, ଦେନ୍ B:C, B ବି କମନ୍ ଅଛେ ନା, ଏଥିକାଜି ଟ୍ରିକ୍ ଆପ୍ଲାଏ ହେଇପାରବା। ତ 4:3 ଆମେ ବାହାର କରବାର ଅଛେ ତିନଟା, ଏଥିକାଜି ଟ୍ରିକ୍ ଆପ୍ଲାଏ କନୁ। ଯଦି ଚାରଟା ହେଇଥିଲେ ନି କାମ ଦେଇଥିତା। ତ ପହଲା ଏନ୍ତି ହେବା, 2 ଗୁଣନ 4 କେତେ? 8। ଦେନ୍ 4 ଗୁଣନ 5 କେତେ? ଟେଢ଼ା। 4 ଗୁଣନ 5 କେତେ? 20। ଦେନ୍ 5 ଗୁଣନ 3 କେତେ? 15। ଇଟା ହେଲା ଆନ୍ସର୍। ବୁଝିଲା କେତେ? Option B। ବୁଝି ହେଲା? ବୁଝିପାରୁଛ? ଦେଖ, ସେ ଭଳିଆ କ୍ୱେଶ୍ଚିନ୍ ଗୁଟେ ନିଜେ କର ଏବେ। ଏବେ ନିଜେ କର ଦେଖ, କ୍ୱେଶ୍ଚିନ୍ ନମ୍ବର 6 ନିଜେ କର ଦେଖ, ପୁରା ସେମ୍ ଟୁ ସେମ୍। A:B କେତେ ଦେଲା? 5:8। C:B କେତେ ଦେଲା? 4:3। ତ ABC ବାହାର କର, ନିଜେ ବାହାର କର। ଚାଲ ନିଜେ। ଅପସନ୍ A ରେ ଦେଲା ଏଇଟା, ଅପସନ୍ B ରେ ଦେଲା ଏଇଟା, ଅପସନ୍ C ରେ ଦେଲା ଅପସନ୍ D ରେ। ଚାଲ ନିଜେ ଟ୍ରାଏ କର। କଲ, ଏବେ ଦେଖମା ସଲ୍ୟୁସନ୍। ଦେଖ, C C is two B ମାନେ କାଣା? C ର ଭ୍ୟାଲୁ ହେଲା 4 ଆଉ B ର ଭ୍ୟାଲୁ ହେଲା 3। ତ ଦେଖ, ମେଥଡ଼ 2 ହିସାବେ କନୁ, A is two B କେତେ? 5:8 ଲେଖିଦେଲି। B is two C କଲି, ତ B is two C କେତେ? 3:4 ହେବା, 3:4 ଲେଖିଦେଲି। ତାପରେ ଫାର୍ଷ୍ଟ ମେଥଡ଼ କାଣା ନା ଇଟା 5 ଗୁଣନ 3 ହେବା 15, ତାପରେ ଟେଢ଼ା ଯିବା, 3 ଗୁଣନ 8 କେତେ? 24, ତାପରେ ଯେନ୍ ରେଡ୍ କଲର୍‌ର ଦେଇଛେ ଇଟା ହେବା, ତ 4 ଅଷ୍ଟା କେତେ ହେଲା? 32। ତ ହେଇଗଲା ଇଟା ଆନ୍ସର୍ କେତେ? Option C, option C। ସେ ବୋଇଲେ ଇ ମେଥଡ଼ ହିସାବେ କରବ। ଦେଖ, A is two B କେତେ ଦେଲା? 5:8, ତ 5:8, ତ ଘର ଖାଲି ରହଲା, ତ ଇ କବଜା କରବା 8। ବୁଝିହେଲା? ସେ ବୋଇଲେ ଦେଖ, C is to B, C is to B କେ ଆମେ ତ କରଛୁଁ B is to C, B is to C ବୋଇଲେ କେତେ? 3:4, ତ ଲେଖିଦେଲି 3:4। କେନ୍ କି ଇଟାକେ ରିଭର୍ସ କଲି, କେନ୍ କି ଆମକେ ବାହାର କରବାର ଅଛି, A is to B is to C ବାହାର କରବାର ଅଛି ନା, କେନ୍ ଇଟାକେ B is two C ରେ ମୁଇଁ କନଭର୍ଟ କଲି। ବୁଝିପାରଲ? ବୁଝିହେଲା? ତ ଏବେ ଗୁଣନ କରମୁ, 5 ଗୁଣନ 3 କେତେ? 15, 8 ଗୁଣନ 3 କେତେ? 24, 8 ଗୁଣନ 4 କେତେ? 32। ହେଇଗଲା। ବୁଝିହେଲା? ପୁରା ଭଲସେ ବୁଝିପାରଲ? Okay, okay. ଏବେ ଦେଖ କ୍ୱେଶ୍ଚିନ୍ ନମ୍ବର 7। କ୍ୱେଶ୍ଚିନ୍ ନମ୍ବର 7 ଦେଖ, ଆଗେ ଯେନ୍ଟା ଆମେ କରୁଥିନୁ କାଣା ନା କମନ୍ ପଏଣ୍ଟ ଥିଲା ଯେ A is to B, B is to C, B B common ଅଛେ, କମନ୍ ପଏଣ୍ଟ ଥିଲା, ଆଉ ତିନଟା ବାହାର କରବାର ଥିଲା। A is to B is to C ବୋଲିକିନା ତିନଟା ବାହାର କରବାର ଥିଲା। ଏନେ କାଣା ଚାରଟା ବାହାର କରବ, A ର ବି ବାହାର କରବ, B ର ବାହାର କରବ, C ର ବାହାର କରବ, D ର। ତ ଇଟାର କାଜେ ବି ଟ୍ରିକ୍ ନି ନା, ଯଦି ବି ଟ୍ରିକ୍ ଅଛେ ଲେନ୍ଦି ହେବା, ତ ଇଟା ଏଖା ୟୁଜ୍ ହେବା। ବୁଝିହେଲା? କବଜା ବାଲା, କବଜା ମେଥଡ଼ କୁହାଯାଏସି ଇଟା, କବଜା ମେଥଡ଼, କବଜା କରବା। କିଏ ନି ନା ମୁଇଁ କବଜା କରସି। ତ କବଜା ମେଥଡ଼ ହିସାବେ ଆମେ କର୍ମା। A is two ଚାରଟା, ଯଦି ପାଞ୍ଚଟା ବାହାର କର ବଲା, ଇ କବଜା ମେଥଡ଼, 10ଟା ବାହାର କର ବଲା, ଇ କବଜା ମେଥଡ଼ ଏଖା ୟୁଜ୍ କରବ, ମାନେ ବେସିକ୍ ୟୁଜ୍ କରବ। ମାନେ ତିନଟା ଦେଇଛେ, ତମର ଟାଇମ୍ ବହୁତ କମ୍ ଅଛେ, ତ ଇଟା ୟୁଜ୍ କରବ। ଟ୍ରିକ୍ କେନ୍ କୁହାଯାଏସି? କମ୍ ଟାଇମ୍‌ରେ ଯେନ୍ଟା ସଲ୍ଭ କରି ହେସି, ସେତେବେଲେ ଟ୍ରିକ୍ ୟୁଜ୍ ହେସି। ବୁଝିହେଲା? ହଁ କି ନି? ବୁଝିହେଲା? ତିନଟା ଥିଲେ ଇ ଟ୍ରିକ୍, ଚାରଟା ଥିଲେ କବଜା ମେଥଡ଼। ତ କବଜା ମେଥଡ଼ରେ ଟିକେ କରୁ। ତ ଆମକେ ପହଲା କାଣା ବାହାର କରବା, ସେ କ୍ୱେଶ୍ଚିନ୍ କେ ଦେଖିଦେବ, A is to B is to C is to D। ଚାଲ ଲେଖିଦେନୁ, ଆମକେ ବାହାର କରବାର ଅଛି ରେ ବାପା ଧନ, A is to B is to C is to D। A is to B କେତେ? 2:3, 2:3 ଲେଖିଦେନୁ, 2:3। ତାପରେ ଖାଲି, ତାପରେ ତ ଖାଲି ଅଛେ, ଆମକେ କିଛି ଦେବାର ରେଖା ନାଇଁ। ହଁ କେ? ଆମେ ଖାଲି କବଜା କରି ଜାନୁ, ଖାଲି କବଜା କରମା। ତ B is two C କେତେ? 4:5। ତ B ଜାଗାରେ ମୁଇଁ ଲେଖିଦେବି କେତେ? 4:5। ଇଆଡ଼େ ବି ଖାଲି ରହଲା, ଇଆଡ଼େ ବି ଖାଲି। ଜାଗା ବି ଘିନମୁ, ଆମେ କିଣମା ନା। ଇ ଜାଗା ଦୁଇଟା ଯଦି ଘିନି ଦେନୁ, ଇ ଜାଗା ବି ଆମେ କିଣବାର ଅଛି। ହଁ କି ନି? କବଜା ମେଥଡ଼ ହେତିକା। C is two D ଦେଖ, ଇନେ ବି C, ଇନେ ବି C common ଅଛି। ଲେଖିଦେନୁ C is to 7, C is to 7, C is to D A, sorry, C is to D ଲେଖିଦେଇଥିଲି B ରେ, C 7 ହେଲା, C is to D, C is to D ହେଲା, ବୁଝିହେଲା? C ତଲେ ଲେଖଲି 6 ଆଉ D ତଲେ ଲେଖଲି 7। କବଜା କରବାର ଅଛେ B ରେ ଆଉ କବଜା କରବାର ଅଛେ A ରେ। ବୁଝିହେଲା? ଏତ୍କି ବୁଝିହେଲା? ଆଚ୍ଛା, ପହଲା ଆମେ C କେ କବଜା କର୍ମା। ଦେଖ, 3 ଲେଫ୍ଟ ସାଇଡ୍ ଅଛେ, ରାଇଟ୍ ସାଇଡ୍ ତ ଖାଲି ଅଛେ, କିଏ ନି ନା, ତ 3 କବଜା କର୍ମା। 3 କବଜା କଲା ପରେ 3 ର ବି ଇଚ୍ଛା ହେଲା, ଶଲା ଇ ଜାଗା ବି ତ ଖାଲି ଅଛେ, ଇ ଜାଗା ବି ମୁଇଁ ଘିନ୍ସି, କିଏ ତ ନି ଘିନବା, ସବ୍ ଲୋକ୍ ତ ଡରୁଛନ୍। ତ ଇ ବେଲା କିଏ ତ ନି ନା, ରାଇଟ୍ ସାଇଡ୍ ବି କିଏ ନି ନା, ମୁଇଁ ଏକା ଅଛେଁ, ୱାନ୍ ମ୍ୟାନ୍ ଆର୍ମି। ତ ଚାଲ ମୁଇଁ ବି କବଜା କରସି, 3 ବି ଇଆଡ଼େ କବଜା କଲା। ବୁଝିହେଲା? ମାନେ କିଏ ନି ନା, ଯିଏ ବି ଥିବା ସେ କବଜା କରବା, ହେଲା। ସେ ବୋଇଲା ଦେଖ, 5, 5 ଜାଗାରେ ରାଇଟ୍ ସାଇଡ୍ କିଏ ଅଛେ କି? ନି ନା, ନି ନା, ତ 5 ବଲବା ମୁଇଁ କବଜା କରବି ବଲବା, ତ 5 କବଜା କଲା। ସେ ବୋଇଲା ଦେଖ, ଇ ଜାଗାରେ ଲେଫ୍ଟ ସାଇଡ୍ କିଏ ଅଛେ କି? ନି ନା। ରାଇଟ୍ ସାଇଡ୍ କିଏ ଅଛେ? 4 ଅଛେ, ତ 4 ବଲବା ମୁଇଁ କବଜା କରସି। ଜାଗା ମିଲିଛେ, ମୁଇଁ କବଜା କରୁଛେ। ବୁଝିହେଲା? ସେ ବୋଇଲେ C 6, 6 ର ଲେଫ୍ଟ ସାଇଡ୍‌ରେ କିଏ ଅଛନ୍ କି? କିଏ ନାଇଁ ନା। ରାଇଟ୍ ସାଇଡ୍‌ରେ 6 ଅଛେ। ଏବାର ତ ଖାଲି ଜାଗା କିଛି ନାଇଁ ନା, ଖାଲି ଜାଗା ଲେଫ୍ଟ ସାଇଡ୍ ଏକା ଅଛେ। ତ 6 କରବା, ମୁଇଁ ଆଗେ B କେ କବଜା କରସି, ଜାଗା ଘିନସି ତାର୍। ତାରେ ଦେଖଲା, ଆଚ୍ଛା, ଏ ଜାଗା ବି କିଏ ନି କିଣବାରେ ବାପା ଧନୁ, ମୁଇଁ ଏକା କିଣିସି। ଜାଗାରେ କିଏ ଏକା ନାଇଁ ନା, ମୁଇଁ ଏକା ଗୁଣ୍ଡା ରାଜ, ମୁଇଁ ଏକା ରାଜ କରବି। ତ ଏଇ ଜାଗା ଇ ବି କିଣଲା। କବଜା କରି ସାରଲା ପରେ ଏବେ ସବୁ ହିସାବ କିତାବ ହେବା, ହିସାବ କିତାବର କାମ ଖାଲି କରିଦେବ। 2 ଗୁଣନ 4 ଗୁଣନ 6, ଦେନ୍ B ଜାଗାରେ B ର ଲେଖବ 3 ଗୁଣନ 4 ଗୁଣନ 6, ଦେନ୍ C ର ଲେଖବ 3 ଗୁଣନ 5 ଗୁଣନ 8, ଦେନ୍ ତମେ D ର ଲେଖବ 3 ଗୁଣନ 5 ଗୁଣନ 7। ତାପରେ କେନେ କଟୁଛେ କେନ୍ ଦେଖବ। ଇଟା 2 ନେ, ଇ ବି 2 ନେ, ଇ ବି 2 ନେ, ଇନେ 2ରେ କିଛି କଟବା କି ନି କଟେ? ତ ନି କଟେ। କାଟବ ବେଲେ ଚାର୍ ଜାଗାର ସବୁଥିରୁ କଟୁଥିବାର ଅଛେ ବେଲେ କାଟବ। ଆର୍ ଇନେ 2ରେ କଟବା, ଇନେ 2ରେ କଟବା, ଇନେ 2ରେ କାଟି ଦେସି, ଇନେ ବି 2ରେ କାଟି ଦେସି, ଇନେ ବି 2ରେ କାଟି ଦେସି, ଏଇଟା ଖାଲି ରଖିଦେସି ବେଲେ ନି ହୁଏ। ବୁଝିପାରୁଛ? ଅଧା ଲୋକର ମାଇଣ୍ଡ କେନ୍ତା ଥିସି ଦେଖ। ଯେନ୍ ମୁଇଁ ନି ଲେଖ୍ଲି, 2 ଗୁଣନ 4 ଗୁଣନ 6 ଲେଖ୍ଲି, ଦେନ୍ ଲେଖ୍ଲି 3 ଗୁଣନ 4 ଗୁଣନ 6 ଲେଖ୍ଲି, ତାପରେ ଯେନ୍ ଲେଖ୍ଲି 3 ଗୁଣନ 5 ଗୁଣନ 8 ଲେଖ୍ଲି, ତାପରେ ଲେଖ୍ଲି କାଣା, 3 ଗୁଣନ 5 ଗୁଣନ 7 ଲେଖ୍ଲି। ଅଧା ଲୋକର ମାଇଣ୍ଡରେ କାଣା ଆସ୍ବା? କଟୁଛେ ଇଟା, 2ରେ କାଟିଦେଲି, 2 ଦୁଣେ 4 କରିଦେଲି, 2 ଚାଉ 8 କରିଦେଲି, ଇଥି ତ ନି କଟବାର୍, ଛାଡ଼ି ଦେସି। ତ ରହଲା କେତେ? 6 ଚଉ 24, 3 ଦୁଣେ 6, 6 ଛକେ 36, 5 ତିରି 15, 15 ଚଉ କେତେ? 60। ଦେନ୍ ଇଟା ଗୁଣନ କରବ, 5 ତିରି 15, 15 ସତା କେତେ? 5 ସତା 35, ହାତେ ରଖି 3, 7କେ 7, 8, 9, 10, 103। ତ ଏନ୍ତି କଲେ ଭୁଲ୍ ହେଇଯିବା, ସମ୍ପୂର୍ଣ୍ଣ ଭୁଲ୍। କଟୁଥିବାର ଅଛେ ମାନେ ସବୁଥି କଟୁ। ମନେକର ଇନେ ମନେକର ଅଛେ 10 ଅଛେ, ମନେକର 10 ଅଛେ, ସପୋଜ 10 ଅଛେ, କାଣା ଅଛେ? ମନେକର 2 into 4 into 6 into 3 into 4 into 6 into 3 into 5 into 8 into 10 into 5 into 7 ଅଛେ ସପୋଜ। ମାନେ 2ରେ କଟବା, ଇ ବି 2 ଦୁଣେ 4ରେ କଟବା, ଇ ବି 2 ଚାଉ 8ରେ କଟବା, ଇ ବି 2 ପଞ୍ଚା 10ରେ କଟବା। ମାନେ ଇନେ ବି 2ରେ କଟୁଛେ, ଇନେ ବି, ମାନେ ସବୁ ଟର୍ମରେ କଟୁଥିବାର ଅଛେ ବେଲେ କାଟମୁ। ବୁଝିହେଲା? କ୍ଲିୟର ପୁରା, କନସେପ୍ଟ ପୁରା କ୍ଲିୟର? ମନେକର 2 ଥି କଟୁଥିବା, 2 ଥି ନି ବେଲେ ନି ଏକା କାଟୁ, ସବୁଥି କଟୁଥିବାର ଅଛେ। ବୁଝିହେଲା କି ନି? ସବକେ ବରାବର। 2ରେ କଟବା କି ନି କଟେ? 3ରେ କିଛି କଟବା କି? 3 ଦୁଣେ 6, 3 ଦୁଣେ 6, 3 ବି କଟେ ଅଛେ। ତ 3 ଦେଖ ସବୁଥି ଅଛେ, ତ 3 କଟି ପାରବା ଆରାମସେ। 3 କାଟଲି, 3 କାଟଲି, 3 କାଟଲି, 3 ଦୁଣେ 6। ବୁଝିହେଲା? ବୁଝିହେଲା? ଆଉ କିଛି କେନେ କଟବା କି? ନି କଟେ, ତ ଗୁଣନ କରିଦେମୁ, ନି କଟେ ବୋଲେ ଗୁଣନ କରିଦେମୁ। 4 ଦୁଣେ 8 ଦୁଣେ କେତେ? 16। 6 ଚଉ କେତେ? 24। 8 ପଞ୍ଚା କେତେ? 8 ପଞ୍ଚା କେତେ? 40। 8 କେନ୍ତା କରି ହେଲା? ସି ଦେଖ ତ, 3 ଇଣ୍ଟୁ 5 ଇଣ୍ଟୁ 6 ହେ ନା, 8 ଲିଖିଦେଇଛେଁ। ଏନ୍ତା ଭୁଲ୍ ହେସି ଯେହେତୁ। ତ 6 ପଞ୍ଚା କେତେ ହେଲା? 30। 5 ସତା କେତେ? 35। ତ କେତେ? ଅପସନ୍ ସି ବୋଧେ, ହଁ, ଅପସନ୍ ସି। ତ ଆନ୍ସର ହେବା ଅପସନ୍ ସି। ବୁଝିପାରଲ? କବଜା ମେଥଡ଼ କରବ। ଆଗକେ କ୍ୱେଶ୍ଚିନ୍ କର୍ମା। ଚାଲ, କ୍ୱେଶ୍ଚିନ୍ ନମ୍ବର 8। ଚାଲ, ନିଜେ ଗୁଟେ କର ଏବେ, ଭିଡ଼ିଓ ପଜ୍ କର, ନିଜେ ଗୁଟେ କର। କଲ? ଏବେ ଗୁଟେ ଚାଲ, ଆମେ ନିଜେ କରୁଁ ଏବେ, ହେଲା। ତ ଆଗେ ଯାହା କ୍ୱେଶ୍ଚିନ୍ରେ ଦେଇଛେ ଲେଖିଦେମୁ, A B C D। ଇଟା ମାନେ ଜମି, ମନେକର ଭାବ ଇଟା ଜମି, ଜମିନ୍ ଅଛେ। A is two B ହେଲା କେତେ? 2:3। ତାପରେ ଖାଲି ଅଛେ ଜାଗା, ଖାଲି ଅଛେ। B is to C 1:4, 1:4, ଇ ଜାଗା ବି ଖାଲି ଅଛେ, ଇ ଜାଗା ବି ଖାଲି ଅଛେ। ଦେନ୍ C is two D କେତେ? 5:1। C is to D 5:1। ଦେନ୍ ଇ ଜାଗା ବି ଖାଲି ଅଛେ, ଇ ଜାଗା ବି ଖାଲି ଅଛେ। ବାହାର କରବାର ଅଛେ A B C D। ବୁଝିଲା? କବଜା ମେଥଡ଼ କରମୁ। କାଣା କଲି? ରାଇଟ୍ ସାଇଡ଼୍ରେ କିଏ ଅଛନ୍ କେଁ କିଣବାର୍ ଲୋକ୍? କିଏ ନାଇଁ ନା, ଲେଫ୍ଟ ସାଇଡ଼୍ ଏଖା ଅଛନ୍। କ୍ୱେଶ୍ଚିନ୍ ହେନ୍ତା ଏଖା ଦେଇଥିବା, ଗୁଟେ ବାଟ ଖାଲି ଏଖା ଦେଇଥିବା, ତେବେ ତ ଆପ୍ଲାଏ ହେଇପାରବା ନା, ହଁ କି ନି? ତ ଲେଫ୍ଟ ସାଇଡ଼୍ ଅଛେ କିଏ? 3। ତ 3 କବଜା କଲା। ତାପରେ ଦେଖଲା, ଇ ଜମି ବି ଖାଲି ଅଛେ, ଇଟା ବି କବଜା କରସି, ତ କବଜା କଲା। ବୁଝିହେଲା? ତାପରେ ଇ ଜାଗାରେ ଦେଖଲା D, 4 ଦେଖଲା, D ଜାଗା ଖାଲି ଅଛେ, ଇଆଡ଼େ ତ କିଏ ନି ନା କିଣବାର୍ ଲୋକ୍, ମୁଇଁ ଏଖା ଅଛେଁ ତ କିଣି ଦଉଛେଁ। ଚାଲ, 1 କେବେ ବି ନି କିଣି, 4 ଏଖା, ଯେନ୍ ପାଖେ ଅଛେ ତାକେ ରଖବ, ହେଲା। ତାପରେ ଇନେ 4 ନି ରଖବ, ଇନେ 1 ଏଖା ରଖବା, କେନ୍ଜି କି ଇନ ଲେଫ୍ଟ ସାଇଡ଼୍ କିଏ ନି ନା, ପାଖେ 1 ଅଛେ, ତ 1 ଏଖା କିଣବା, ପଡ଼ୋଶୀ। ସେ ବୋଇଲେ ଦେଖ, 5, ଇଆଡ଼େ ବି 5, ଇଆଡ଼େ ବି 5। ଏବେ କାଣା କରମୁ? ଗୁଣନ କରିଦେମୁ, 2 ଇଣ୍ଟୁ 1 ଇଣ୍ଟୁ 5, B ଜାଗାରେ 3 ଇଣ୍ଟୁ 1 ଇଣ୍ଟୁ 5। ଦେନ୍ ଇଟା ଲିଖିଦେମୁ, ଦିଶୁଛେ? ଦେନ୍ 3 ଇଣ୍ଟୁ 4 ଇଣ୍ଟୁ 5, ଦେନ୍ 3 ଇଣ୍ଟୁ 4 ଇଣ୍ଟୁ 1। ବୁଝିହେଲା? କଟବା କେଁ ଦେଖ, 5, 5, 5, ଇନେ 5 ଅଛେ କି? ନାଇଁ ନା। 3, 3, 3, ଇନେ 3 ଅଛେ କି? ନାଇଁ ନା। ନି କଟେ ବୋଲେ ଗୁଣନ କରିଦେମୁ। 2 ଏକେ 2, 2 ପଞ୍ଚା 10, 3 ଏକେ 3, 3 ପଞ୍ଚା 15, 4 ତିଆ 12, 12 ପଞ୍ଚା 60, 4 ତିଆ 12। ଅପସନ୍ ଦେଖ, କେନ୍ଟା ଅଛେ? A, A। ତ ଅପସନ୍ ଏ। ବୁଝିହେଲା? ନେକ୍ସଟ, ଏବେ ଦେଖ, କ୍ୱେଶ୍ଚିନ୍ ନମ୍ବର 9। କ୍ୱେଶ୍ଚିନ୍ ନମ୍ବର 9, P:4 :5 ଦେଲା। ତାପରେ ଇ ଜାଗା ଖାଲି ରହଲା ତ 5 5 ହେଲା, ଇ ଜାଗା ଖାଲି ରହଲା ତ 5 5 ଏକା ହେବା। Q:3 :4, Q:3 :4, 3 :4, ଇ ଜାଗା ଖାଲି ରହଲା ତ 4 ହେବା, ଇ ଜାଗା ଖାଲି ରହଲା ତ 3 ହେବା, ବୁଝି ହଉଛେ? ଦେନ୍ R:S, R:S କେତେ? 2 5। ତ ଇ ଜାଗା ଖାଲି ରହଲା, ଇ ଜାଗା ଖାଲି ରହଲା ତ 2 2 ଏକା ହେବା, ବୁଝିହେଲା? ତାର ଗୁଣନ କରିଦେବ, 4 ଇଣ୍ଟୁ 3 ଇଣ୍ଟୁ 2, Q ଜାଗାରେ 5 ଇଣ୍ଟୁ 3 ଇଣ୍ଟୁ 2, R ଜାଗାରେ 5 ଇଣ୍ଟୁ 4 ଇଣ୍ଟୁ 2, S ଜାଗାରେ 5 ଇଣ୍ଟୁ 4 ଇଣ୍ଟୁ 5। ତାପରେ ଦେଖ, ସବୁଥି 2ରେ ଅଛି, କଟବା। ତ 2 କଟଲା, 2 କଟଲା, 2 କଟଲା, 2 ଦୁଣେ 4। ତାପରେ ଗୁଣନ କରିଦେମୁ, 4 ତିଆ 12, 5 ତିରି 15, 5 ଚାଉ 20, 5 ଦୁଣେ 10, 10 ଇଣ୍ଟୁ 5 50। ବୁଝିହେଲା? କ୍ୱେଶ୍ଚିନ୍ ନମ୍ବର 9 ବୁଝିହେଲା? ଆଗକେ ବଢ଼ମା, ଚାଲ। ଏବେ ଦେଖ, A:B, B:C, C:D, ଆମକେ ବାହାର କରବାର ଅଛି A:D। ଦେଖ, ଆମେ ଯେତେ କ୍ୱେଶ୍ଚିନ୍ କନୁ କାଣା, ଆମକେ ABC ବାହାର କର ବେଲା, ABCD ବାହାର କର ବେଲା, ନେକ୍ସଟ ବାହାର କର ବଲବା ABCDEFGH ବି ବାହାର କର ବଲବା, ଇ ଟାଇପର କନୁ। ଏବେ କାଣା, ଆମକେ ଖାଲି ଦୁଇଟା ମୂଲ୍ୟ ବାହାର କର ବୋଲଛେ, A ଆଉ D। କେତେବେଲେ ବଲବା B ଆଉ C ବାହାର କର ବଲବା, ତାର ମନ ଇଚ୍ଛା କେତେବେଲେ ପଚରାବା A ଆଉ B ବାହାର କର ବଲବା। ତ ଇ ଟାଇପର କ୍ୱେଶ୍ଚିନ୍ ମାନେ ବି ଆସବା, ବୁଝିହେଲା? ତ ଆରାମସେ କରମୁ। ତ ଆଗେ ଆମେ କବଜା ମେଥଡ଼ରେ କରୁ। କବଜା ମେଥଡ଼ରେ କାଣା ହଉଛେ, ବୁଝିହେଲା? କବଜା ମେଥଡ଼ରେ ଆଗେ କର୍ମା, ବୁଝିହେଲା? ତ କବଜା ମେଥଡ଼ ବାହାର କରବାର ଅଛେ ବେଲେ ଆମକେ A ଦେଇଛେ, B ଦେଇଛେ, C ଦେଇଛେ, D ଦେଇଛେ, ତ ସବୁ ଲିଖିଦେମୁ, A, B, C, D ସବୁ ବାହାର କରବ। କବଜା ମେଥଡ଼ ଆଗେ ସବକେ ଲିଖିଦେବ, ହେଲା? ତାପରେ ଦେଖ, A:B କେତେ ଦେଇଛେ? A:B କେତେ ଦେଇଛେ? 2:3 ଦେଇଛେ। ତାପରେ ରହଲା ଖାଲି, ତାପରେ ରହଲା ଖାଲି। ଖାଲି ବେଲେ କାଣା? ଖାଲି ରହଲା ମାନେ ଇନେ ବି 3 ହେଲେ ଇନେ ବି 3 ହେବା, ଡାଇରେକ୍ଟ ଲିଖିଦେଲି। ଦେନ୍ B:C କେତେ ଦେଇଛେ? 2:4, 2:4। ଖାଲି ରହବା ମାନେ କେତେ ହେବା? 4 ହେବା। ଆଉ ଇ ବାଟ ଖାଲି ରହଲା ମାନେ କେତେ ହେବା? 2 ହେବା। ଆଉ ତ କିଏ ନି ନା। ଦେନ୍ C:D, C:D ମାନେ କେତେ? 2:5, 2:5। ଇ ବାଟ ଖାଲି ରହଲା ମାନେ 2 ହେବା, ଇ ବାଟ ବି ଖାଲି ରହଲା ମାନେ 2 ହେବା। ବୁଝିହେଲା? ଏବେ ଆମେ କାଣା କରମୁ? ଏବେ ଆମେ କାଣା କରମୁ? ଏବେ ଆମେ ଗୁଣନ କରମୁ ସିଧା। ତ ଦେଖ, 2 ଗୁଣନ 2 ଗୁଣନ 2, A ରହଲା, B ରହଲା 3 ଗୁଣନ 2 ଗୁଣନ 2, ଦେନ୍ C ରହଲା 3 ଗୁଣନ 4 ଗୁଣନ 2, ଦେନ୍ D ରହଲା 3 ଗୁଣନ 4 ଗୁଣନ 5। ତ କିଛି କମନ୍ ଅଛି କାଁ? 2ରେ ସବୁଥି କଟବା, 2 ଥି 2 କଟଲା, 2 କଟଲା, ଦେଖ, 2 କଟଲା, ଦେନ୍ 2 ଦୁଣେ 4। ବୁଝିହେଲା? 3ରେ କଟବା କି? 3 ଅଛେ, 3 ଅଛେ, 3 ଅଛେ, 3 ନି ନା, ନି କଟେ। ବୁଝିହେଲା? ଆଉ କଟବା କି? 2, 2, 2ରେ କଟବା, 2 ଅଛେ, ଫେର୍ 2 ଅଛେ, 2 ଦୁଣେ 4, ଫେର୍ ଇ 2 କଟିଯିବା। ବୁଝିଲା? ଆଉ କଟବା କି? 2 ଅଛେ, 3 ଅଛେ, 6 ଅଛେ, ଦେନ୍ 15 ଅଛେ, ନାଇଁ କଟେ, ତ କରିଦିଅ। 2, 3, 3 ଦୁଣେ କେତେ? 6, 3 ପଞ୍ଚା କେତେ? 15। ଆମକେ A ଆଉ D ର ବୋଲଛେ, କ୍ୱେଶ୍ଚିନ୍ କାଣା କହୁଛେ? A ଆଉ D ର ଅନୁପାତ, A ର କେତେ? 2, D ର କେତେ? 15। ତ 2:15 କେନ୍ ହେଲା? Option D। ବୁଝିହେଲା? ମେଥଡ଼ 2 ଏବେ ଯେନ୍ଟା ଶିଖ୍ମା, ବେଷ୍ଟ ମେଥଡ଼। କେତେବେଲେ ଆପ୍ଲାଏ କରବ? ଯେତେବେଲେ କମନ୍ ଥିବା। ଦେଖ, ଇନେ ବି B ଅଛେ, ଇନେ ବି B ଅଛେ, ଇନେ ବି C ଅଛେ, ଇନେ ବି C ଅଛେ, କମନ୍ ଥିବାର ଅଛେ। B last ଆଡ଼ରଟା, ଲାଷ୍ଟରେ ପଡ଼ଲା B, ଇନୁ ଷ୍ଟାର୍ଟ ହେବା B, ଇନୁ ଶେଷ ହେଲା C, C ରୁ ଷ୍ଟାର୍ଟ ହେଲା। ବୁଝିହେଲା? ଇ ଟାଇପର ଥିବା ଆର୍ ଆମକେ ଯଦି ପଚରାଲା ବେଲେ ଇ ମେଥଡ଼ କରବା। ଆଗେ ଯେନ୍ତା ଅଛି ଏନ୍ତି ଲିଖିଦେବ, A:B 2:3, B:C, B:C 2:4, C:D 2:5, A:D। ଆମକେ ଯଦି ଏନ୍ତି ଦେଖ, ଇଟା ଫାର୍ଷ୍ଟରେ ଅଛେ, ଇ ଲାଷ୍ଟରେ ଅଛେ। ଯଦି ଏନ୍ତି ଟେଢ଼ା ଭଲିଆ ଥିବା, ଦେଖ ଏନ୍ତି ଟେଢ଼ା, ଇଟାର ଫାର୍ଷ୍ଟ ଆଉ ଇଟାର ଲାଷ୍ଟ ଟେଢ଼ା ହଉଛେ କି ନାଇଁ ହେବା? ଟେଢ଼ା। ଟେଢ଼ା ଯଦି ପଚରାଲା ବେଲେ ଆମେ ଇ ମେଥଡ଼ ଆପ୍ଲାଏ କରମୁ, ସର୍ଟକଟ୍, ପୁରା କମ୍ ଟାଇମରେ ହେଇଯିବା। ବୁଝିହେଲା? କମ୍ ଟାଇମରେ ହେଇଯିବା। ପୁରା ଭଲସେ ଶୁନ, କେନ୍ତା କରି ଆପ୍ଲାଏ ହେସି ଯେ। ଦେଖ, ଇ ହିସାବେ ଥିବା, କାଣା ହେବା ନା ଦେଖ, ଲାଷ୍ଟରେ ଖତମ୍ ହେଲା, ତାରନୁ ଷ୍ଟାର୍ଟ ହେବା। ଲାଷ୍ଟରେ C ଖତମ୍ ହେଲା, C ରୁ ଷ୍ଟାର୍ଟ ହେଲା, ଏନ୍ତି ଥିବା। ଆଉ କାଣା ହେବା ନା ଟେଢ଼ା ପଚରାବା, ଟେଢ଼ା ମାନେ A ଆଉ D। ଦେଖ, A ଆଉ D କାଣା ଅଛେ? ଟେଢ଼ା ଅଛେ। ମାନେ ଦେଖ, କମନ୍ ନି ନା? ଦେଖ, B ଅଛେ କମନ୍, ଇନେ ବି C common ଅଛେ, A ଆଉ D common ଅଛେ କି ନି ନା? ଆଉ A ଆଉ D ଯଦି ପଚରି ଦେଲା ବେଲେ ଇ ମେଥଡ଼ ଆପ୍ଲାଏ ହେବା। ବୁଝିହେଲା? ଦେଖ, B କେ B କଟଲା, C କେ C କଟଲା, ତ AD ରହଲା କି ନି? ତ A is two D ବାହାରି ଯିବା। ତ ସେ ଭଳିଆ ଇ ବାଟ ବି ଯେତେବେଲେ ବି ରହବା, ତ ଇ ଭିତରେ ବି ଆମେ ଟେଢ଼ା ଟେଢ଼ା କଟୁଛେ ବେଲେ କଟାମୁ। ଯଦି କଟୁଛେ ବେଲେ, ନି କଟବାର ବେଲେ ଯେନ୍ତା ଅଛେ ଏନ୍ତି ରଖିଦେମୁ। ଟେଢ଼ା ଟେଢ଼ା କେନ୍ଟା କଟବା କି ଦେଖ, 2 ଦୁଣେ 4 ଗୁଟେ କଟବା, କଟଲା। କଟଲା ନି କଟି? କଟଲା। ଗୁଣନ କରିଦେମୁ ଏଛେନ୍। 2 ଦୁଣେ 4, 3 ଦୁଣେ 6, 3 ଦୁଣେ କେତେ? 6, 6 ପଞ୍ଚା କେତେ? 30। ଫେର୍ 4 ଆଉ 30 କଟବା ନି କଟେ? କଟବା। 2ରେ କଟବା, 2 ଦୁଣେ 4, 30 କଟବା, 2 ଏକେ 2, 2 ପଞ୍ଚା 10, ତ 2 ଇଣ୍ଟୁ 15 ହେଲା କି ନାଇଁ? ସର୍ଟକଟ୍ ମେଥଡ଼ରେ ହେଲା, ହେଲା କି ନାଇଁ? ସର୍ଟକଟ୍ ମେଥଡ଼ରେ। ତ ଇ ମେଥଡ଼ ଆପ୍ଲାଏ କରବ ଯଦି କମନ୍ ଟାଇପ୍‌ର ଥିବା ଆଉ ଟେଢ଼ା ପଚରାବା ଆଉ ଟେଢ଼ା ଟେଢ଼ା କଟାବ। ମୁଇଁ ଚାହିଁଥିଲେ ଏଛେନ୍ 2 2 କଟବା କି? ନି କଟେ। କେତେବେଲେ ବି ଏନ୍ତି 2 2 ନି କଟାବ, ଭୁଲ ହେଇଯିବା। ଦେଖ, ଅଧା ଲୋକ୍ କେନ୍ତା କରବ, 2:3 ଅଛେ, 2:4 ଅଛେ, 2:5 ଅଛେ ନା, 2:3 ଅଛେ, 2:4 ଅଛେ, 2:5 ଅଛେ। ତ ଦେଖ, ଇନେ ତ 2 2 କଟୁଛେ ନା, 2 2 କଟେଇ ଦଉଁ, ହେଇଗଲା ବେଲେ ଭୁଲ ହେବା। ଇ ମେଥଡ଼ରେ କାଣା କରବ? ଟେଢ଼ା ଟେଢ଼ା କଟବା, ଏନି ଟେଢ଼ା ଟେଢ଼ା କଟବା। ତ 2:3, 2:4, 2:5। ଟେଢ଼ା ଟେଢ଼ା କେନେ କଲେ? 2 ଏକେ 2, 2 ଦୁଣେ 4, ଏନ୍ତି ଟେଢ଼ା ଏକା କଟାବ। ବୁଝିହେଲା? ମନେକର ଇ ଜାଗାରେ ମନେକର ଥିତା, ସପୋଜ ମନେକର ଥିତା 14 ଥିତା ବେଲେ 2 ଏକେ 2, 2 ସତା 14, ଏନ୍ତି ଏକା କଟବ। କେତେବେଲେ ବି 2 ଏକେ 2 ଏନ୍ତି ଥିବା, 14, 2 ଇଣ୍ଟୁ 30 ବେଲେ କେବେ ବି 2 ଏକେ 2, 2 ସତା 14, ଏନ୍ତି ସମାନ ନି, ଟେଢ଼ା ଟେଢ଼ା କଟବା। ଇ 2 ଏକେ 2, 2 ସତା 14, ଏନ୍ତି ଟେଢ଼ା ଟେଢ଼ା କଟାବ ଇ ମେଥଡ଼ରେ, ହେଲା। ବୁଝିହେଲା? ଇ ମେଥଡ଼ ବୁଝି ପାରଲ ପୁରା କି? ଯଦି ଡାଉଟ୍ ଅଛେ ବେଲେ ହେଲା, କମେଣ୍ଟ କରବ ଯେ ସାର୍ ଡାଉଟ୍ ଅଛେ ବୋଲି। ବୁଝିହେଲା? ଓକେ, ନେକ୍ସଟ କ୍ୱେଶ୍ଚିନ୍ କର୍ମା, ଚାଲ। ଦେଖ, କ୍ୱେଶ୍ଚିନ୍ ନମ୍ବର 11 ଦେଖ, A is two B ଦେଲା, B is two C ଦେଲା, ଆମକେ A is two C ବାହାର କର ବୋଲଛେ। ତ ଦେଖ, A is two B, B ରେ ଖତମ ହେଲା, B ରେ ଆରମ୍ଭ ହେଲା, ବୁଝିହେଲା? A ଆଉ C common ଅଛେ କି? ନାଇଁ ନା। ତ A ଆଉ C ବାହାର କରବାର ଅଛେ, ସର୍ଟ ଟ୍ରିକ୍, ସର୍ଟ ଟ୍ରିକ୍‌ରେ ଆରାମସେ କରବ। A is two B ଦେଲା 7:9, B is two C ଦେଲା 15 ଇଣ୍ଟୁ B, B ତ କ୍ୟାନସେଲ୍ ହେଲା, A is two C ଦେଖ ଟେଢ଼ା ଅଛେ, ଇ ଟ୍ରିକ୍ ଆମେ ଆପ୍ଲାଏ କନୁ, ତ A is two C ଟେଢ଼ା ଟେଢ଼ା କଟିଯିବା, ମାନେ 7 7 କଟିଗଲା, ତାପରେ କେତେ? 3 ତିରି 9, 3 ପଞ୍ଚା 15, ବୁଝିହେଲା? ତ ଇନେ ଉପରେ ତ ଅଛେ 7 ଏକେ 7ରେ କଟରା, 7 ଏକେ 7ରେ କଟରା, ତ 1 ଇଣ୍ଟୁ 5, 5, 3 ଇଣ୍ଟୁ 1, 1, 5:3 ଆନ୍ସର ଆରାମସେ ହେଇଗଲା। କବଜା ମେଥଡ଼ରେ କଲେ ବି ଆରାମସେ ହେବା, ତମେ ନିଜେ କବଜା ମେଥଡ଼ରେ ଟ୍ରାଏ କଲ, ବୁଝିହେଲା? ତ ଅପସନ୍ B, option B, ବୁଝିହେଲା? Option B। ସେ ଭଳିଆ ଦେଖ, କ୍ୱେଶ୍ଚିନ୍ ନମ୍ବର 12 ଦେଖ, A is two B ଦେଲା, B is two C ଦେଲା, A is two C ବାହାର କରବା ହେଲା, ସେମ୍। ତ B ରେ ଖତମ ହେଲା, B ରେ ଆରମ୍ଭ ହେଲା, B B common ଅଛେ, ଠିକ୍ ଅଛେ। A ରେ ତ କମନ୍ ବାଲା ନି ନା, C ରେ ବି ନି ନା, ତ A is two C ଟେଢ଼ା ବାଲା ପଚରାଲା, ତ ଇ ମେଥଡ଼ ଆପ୍ଲାଏ କନୁ। A is two B 2:5 ଦେଲା, B is two C 3:4 ଦେଲା। କଟବା କି? ଟେଢ଼ା ଟେଢ଼ା କେନ୍ଟା କଟୁଛେ କେନ୍ତା ଦେଖ, କଟୁଛେ, 2 ଏକେ 2, 2 ଦୁଣେ 4, ତ 1 ଇଣ୍ଟୁ 3, 3, 5 ଦୁଣେ କେତେ? 10। ବୁଝିହେଲା? ତ A is two C କେତେ? 3:10, ଅପସନ୍ B। ଏତ୍କି ବୁଝିହେଲା? ଭଲସେ ବୁଝିହେଲା? ଆଗକେ ଯିମା। ଏବେ ଦେଖ, if A is two B 3:4 ଦେଲା, D is two B ଦେଲା, ମୁଇଁ କାଣା କହୁଛି, B ରେ ଯଦି ଖତମ ହଉଛେ, B ରୁ ଆରମ୍ଭ ହେବାର ଅଛେ, ବୁଝିହେଲା? ତ ଇଟାକେ ଆମେ ଲେଖି ପାରମୁ କେଁ? ତ ଆମେ ଇଟାକେ ଲେଖି ପାରମୁ, ଦେଖ, D ର ଭ୍ୟାଲୁ ହେଲା 4, B ର ଭ୍ୟାଲୁ ହେଲା 3, ତ ଇଟା ମୁଇଁ ଉଲ୍ଟି କରି ବି ତ ଲେଖି ପାରବି। ତ B is two D କେତେ ହେବା? B is two D କେତେ ହେବା? 3:4 ହେବା, ଉଲ୍ଟି ଯିବା। ମୁଇଁ ଯଦି B is two D ଲେଖଲି, ଏନ୍ତି କଲି, ତ ଇ ବି ଏନ୍ତି ଲେଖବି ନା, ତ 3:4, ମାନେ B ର ଭ୍ୟାଲୁ 3, D ର ଭ୍ୟାଲୁ 4 ହେଲା, ବୁଝିହେଲା? ତ B ରେ ଖତମ ହେଲା, B ରେ ଷ୍ଟାର୍ଟ ହେଲା, ବୁଝିହେଲା? A ଆଉ D ରେ ତ ନେଇ ନା କମନ୍, ଆଉ A ଆଉ D ର ପଚରିଛେ, ମାନେ ଟେଢ଼ା ପଚରିଛେ, ହଁ କି ନି? ତ ମୁଇଁ ଟ୍ରିକ୍ ଆପ୍ଲାଏ କରବି। ତ ଦେଖବ, A is two B କେତେ ଦେଲା? 3 ଇଣ୍ଟୁ 4। D ଆଉ B ନି ଲେଖନା, B ଆଉ D ଲେଖବି। ତ B is two D ଦେବା କେତେ? 3:4, ବୁଝିହେଲା? ହଁ କି ନି? ତାପରେ B B cancel ହେଲା, ତ A is two D। ଟେଢ଼ା ଟେଢ଼ା କଟୁଛେ କାଁ? ସମାନ ଧାଡ଼ିରେ ନି କାଟବ ହେଲେ ଟେଢ଼ା ଟେଢ଼ା କଟବା କାଁ? ନି କଟେ, ତ ଗୁଣନ କରିଦେମୁ ନି କଟେ ବୋଲି। 3 ଇଣ୍ଟୁ 3 କେତେ? 9, 4 ଚଉ କେତେ? 16। ବୁଝିହେଲା? ତ 9 ଇଣ୍ଟୁ 16, ଅପସନ୍ ଏ। ବୁଝିହେଲା? ହଁ କି ନି? ଦେଖ, କନଫ୍ୟୁଜ୍ କରବାକେ ଇଟା ବି ଦେଇଛେ, ଇ ଅପସନ୍ ବି ଦେଇଛେ କନଫ୍ୟୁଜ୍ କରବାକେ। ବୁଝିପାରଲ କି ନି? ବୁଝିହେଲା କି ନି? ବୁଝିହେଲା? ଆଗକେ ବଢ଼ମା। ଚାଲ। ଏବେ ଦେଖ, A is two B କେତେ ଦେଲା? 3:5, B ରେ ଖତମ ହେଲା। ଦେନ୍ ଦେଖ, C is two B ଦେଇଦେଲା। ଇଟା କାଣା? ଆମେ B is two C କରମୁ। ତ ଇଟାକେ ଯଦି ଆମେ B is two C କର୍ମା ବେଲେ କାଣା ହେବା? B is two ଯଦି C କର୍ମା ବେଲେ କାଣା ହେବା? 2:3 ହେବା, ଉଲ୍ଟି ଯିବା ବି। ଇଟାକେ ବି ଯଦି ଉଲ୍ଟାନୁ ବେଲେ ଇଟାକେ ବି ତ ଉଲ୍ଟାମୁ ନା ବି। ତ ଇଟା ଲେଖିଦେମୁ 2:3, ମାନେ B ର ଭ୍ୟାଲୁ ହେଲା 2, C ର ଭ୍ୟାଲୁ ହେଲା 3। ବୁଝିହେଲା? ଦେଖ ତ, C ରେ ଖତମ ହେଲା, C ରେ ଆରମ୍ଭ ହେଲା। ବୁଝିହେଲା? ଓ ଆମକେ A ଆଉ D ପଚରିଛେ, ମାନେ ଟେଢ଼ା ପଚରିଛେ, ମାନେ ଟ୍ରିକ୍ ଆପ୍ଲାଏ କରମୁ। ତ A is two B ହେଲା 3:5। ବୁଝି ହଉଛେ କି ନି? ଯଦି ବୁଝି ନାଇଁ ହେବାର ବେଲେ କମେଣ୍ଟ କରବ, ହେଲା। ଦେନ୍ B is two C, ତ B is two C କେତେ? 2:3 ଦେଲା। ବୁଝିହେଲା? ଦେନ୍ C is two D ଦେଲା, C is to D equal to 5:6 ଦେଲା। ଦେଖ, B B କଟିଗଲା, C C କଟିଗଲା, ତ A is two D ପଚରିଛେ। ଟେଢ଼ା ଟେଢ଼ା କେନ୍ଟା କଟୁଛେ କେଁ? ହଁ ସାର୍, କଟୁଛେ। 3 3 କଟୁଛେ, 2 ଏକେ 2, 2 ତିଆ 6 କଟୁଛେ, ତ ରହଲା କେତେ? 5। ଦେନ୍ 5 ତିଆ କେତେ ରହଲା? 15 ରହଲା। କଟବା କେଁ ସାର୍? ହଁ ସାର୍, କଟବା। 5 ଏକେ 5, 5 ତିରି 15, 5ରେ କଟଲା, 5 ଏକେ 5, 5 ତିରି 15, ତ 1:3। ଦେଖ, ଅଛେ କେଁ ଅପସନ୍‌ରେ? 1:3, ଅପସନ୍ C। ବୁଝିହେଲା? ବୁଝିହେଲା? ଆଗକେ ବଢ଼ମା, ଚାଲ। ସେ ଭଳିଆ ଦେଖ, A is two B ଦେଲା, B ରେ ଖତମ ହେଲା, B ରେ ଆରମ୍ଭ ହେଲା। ଆମକେ କାଣା? A is two C ପଚରିଛେ, A is two C ପଚରିଛେ, sorry, C is to A ପଚରିଛେ, ମାନେ ଟେଢ଼ା ଏକା ପଚରିଛେ, ଟେଢ଼ା ଏକା ପଚରିଛେ। ତ ଆମେ ସେ ଟ୍ରିକ୍ ଆପ୍ଲାଏ କରିକିନା କରିପାରମୁ ଆରାମସେ। ଯଦି ଟେଢ଼ା ପଚରିଛେ ବେଲେ ଯାହା ଥୋ, A is two B କେତେ ଦେଲା? 2:1। B is two C କେତେ ଦେଲା? B is two C କେତେ ଦେଲା? 1:3। ତ B B cancel ହେଲା, ତ A is two C। ତ କିଛି କଟବା କି? ଟେଢ଼ା ଟେଢ଼ା କିଛି କମନ୍ ବାଲା ଚିଜ୍ ଅଛେ କି? କଟବା ଜିନିଷ୍ ନାଇଁ ନା। ତ 2 ଏକେ 2, 1 ଗୁଣନ 3, 3, 2:3, A is two C ସୁନା 2:3 ଏ। ଆମକେ କୋଶ୍ଚିନ୍‌ରେ ପଚରିଛେ କାଣା ରେ ବାପା ଧନ? C is two A ପଚରିଛେ କୋଶ୍ଚିନ୍‌ରେ। ତ C is two A କାଣା ହେବା? C ର ଭ୍ୟାଲୁ ହେବା 3 ଆର୍ A ର ଭ୍ୟାଲୁ ହେଲା 2 ଏ। ତ ଆମକେ ଯଦି C is two A ପଚରିଛେ ବେଲେ କାଣା ହେବା? 3:2 ହେବା, ଉଲ୍ଟି ଯିବା। A is two C ଯଦି 2:3 ଏ, ମାନେ A ର ଭ୍ୟାଲୁ କେତେ? 2, ଆଉ C ର ଭ୍ୟାଲୁ 3। ତ C is two A ମାନେ ଦେଖ, C ର ଭ୍ୟାଲୁ 3 ରଖମୁ, A ର ଭ୍ୟାଲୁ 2, 3:2 କେନ୍ଟା ଅଛେ କେଁ ଦେଖ, ଅପସନ୍ A। କବଜା ମେଥଡରେ କଲେ ବି ଆରାମସେ କରିପାରବ, କବଜା ମେଥଡରେ କଲେ ବି ଆରାମସେ କରିପାରବ। ଦେଖ, କିଛି ହେଲା କି? କିଏ ନାଇଁ ନା, 1। ଇନେ ବି କିଏ ଅଛି କି? ନାଇଁ ନା, 1। ତ 2 ଏକେ 2, 1 ଗୁଣନ 1 1, 1 ଗୁଣନ 3 3। ଇଟା ହେଲା A ର ଭ୍ୟାଲୁ, ଇଟା ହେଲା B ର ଭ୍ୟାଲୁ, ଇଟା C ର ଭ୍ୟାଲୁ। ଆମେ କାହାର ଭ୍ୟାଲୁ ପଚାରୁଛେ? C is two A। ତ C ର ଭ୍ୟାଲୁ ହେଲା 3 ଆଉ A ର ଭ୍ୟାଲୁ ହେଲା 2, ତ 3:2, 3:2। ବୁଝି ହେଲା? ତାପରେ ଦେଖ, B ରୁ ଆରମ୍ଭ ହେଇଛେ, B ରେ ଆମେ ସେ ମେଥଡରେ ବି କରିପାରମୁ। କେନ୍ଟା? ଯେନ୍ଟା କି ଆମେ ଲେଖିପାରମୁ ଆର୍ ଥରେ। ଦେଖ, A is two B କେତେ? A is two B କେତେ? 2:1। ଦେନ୍ B is two C କେତେ? 1:3। ଆମକେ ବାହାର କରବାର ଅଛି, A, B, C ବାହାର କରବ। ତ ଫାର୍ଷ୍ଟ ଇଟା କରବ, 2 ଏକେ 2, ତାପରେ ଟେଢ଼ା 1 ଗୁଣନ 1 1, ଦେନ୍ 1 ଗୁଣନ 3 3। ଆମକେ କାହାର ପଚାରିଛେ? C is two A ର ପଚାରିଛେ। C ର ଭ୍ୟାଲୁ ହେଲା 3, A ର ଭ୍ୟାଲୁ ହେଲା 2, ତ 3:2 ହେବା ତମର C is two A ର ଭ୍ୟାଲୁ। ତ ଯେନ୍ ମେଥଡରେ କଲେ ବି ଆରାମସେ କରିପାରବ। ବୁଝି ହେଲା? ହଁ କି ନି? ବେଷ୍ଟ ମେଥଡ ହେଲା ଇଟା। ଯଦି ଟେଢ଼ା ପଚରୁଛେ, A is two D, ଟେଢ଼ା, ସବୁ ଟେଢ଼ା ବାଲା ପଚରୁଛେ ନା, ହଁ କି ନି? ସେ ଭଳିଆ question number 16, P is to Q ଦେଲା 4:5, Q ରେ ଖତମ ହେଲା, Q ରେ ଆରମ୍ଭ ହେଲା, R ରେ ଖତମ ହେଲା, R ରେ ଆରମ୍ଭ ହେଲା, ଆଉ P ଆଉ S ଟେଢ଼ା ବାଲା ପଚରିଛେ। Same method, Q Q R R cancel, then P is to S। ତ ସିଧା ତ ନି କଟେ, ଟେଢ଼ା ଟେଢ଼ା କଟବା କାଁ? ହଁ, 4 4 ଅଛେ, କଟବା, ଟେଢ଼ା ଟେଢ଼ା କଟଲା। ଆଉ କିଛି କଟବା କି? 3 ଆଉ 5 କଟବା କି? ନି କଟେ। ତ ଦେଖ, 3 ଦୁଣେ କେତେ? 6, ଆଉ କେତେ? 5 ଆଉ ମାନେ ଏମିତି ଗୁଣନ ହେବା। ଦେନ୍ 5 ଆଉ 5 କେତେ? 25। 6 ଆଉ 25 କେନେ କଟବା କି? ନି କଟେ। ତ ଅପସନ୍ A ହେଲା ଆନ୍ସର। ବୁଝି ହେଲା କି କିଛି ଡାଉଟ୍ ଅଛି? ପୁରା ଭଲସେ ବୁଝି ହେଲା? ଆଗକେ ବଢ଼ମା, ଚାଲ। ଏବେ ଦେଖ, W1 W2 2:3, ଖତମ ହେଲା W2 ରେ, ତ ଆରମ୍ଭ ହେବାର ଅଛି କିନ୍ତୁ W2 ନି ନା, ଏନେ କାଣା ଅଛେ? W1 is two W3 ଅଛେ, ତ 1 is two 2 ଏ। ତ ବାହାର କରବାର ଅଛେ W2, W3 ବାହାର କରବାର ଅଛେ ରେସିଓ। ତ କାଣା କର୍ମୁ ଦେଖ, ଆମେ ଯେନ୍ W1 ଆଉ W2 କେ ଆମେ ଲେଖି ପାରମୁ W2 ଆଉ W1। କେଁଜି ହେନ୍ତା ଲେଖ୍ନୁ ସାର୍? ସାର୍, କେଁଜି ଲେଖିଗନୁ ହେନ୍ତା? ତ ଦେଖ, ଆମେ ଯଦି W2 is two W1 ହିସାବେ ଲେଖ୍ମୁ, ତ ଦେଖ, ଇ ଟେଢ଼ା ଟେଢ଼ା ହେବା କି ନି, W2 ଆଉ W3? ତ ଟେଢ଼ା ବାଲା ପଚରିଛେ, ତ ଟେଢ଼ାରେ ରଖବାକେ ଆମକେ କାଣା କର୍ମୁ ନା, ଆମେ ଇ ହିସାବେ ଲେଖି ପାରମୁ। କେଁଜି ଲେଖି ପାରମୁ ନା ଆରାମସେ। ତ W1 is two W2 କେ ମୁଇଁ ଲେଖି ପାରବି, W2 is two W1 ଲେଖି ପାରବି, ହଁ କି ନି? ଆରାମସେ ଲେଖି ହେବା। ତ 2 is two 3 କେ ଉଲ୍ଟିକିନା ଲେଖି ପାରବି, 3 is two 2 ଲେଖିଦେଲି। ତ ଲେଖିଦେଲି, ଦେଖଲ, 3 is two 2। ଦେନ୍ W1 ଆଉ W3 ଦେଇଛେ 1 is two 2। ତ W1, W1 କଟିଗଲା, ଆମକେ ପଚରିଛେ W2, W3। ତ W2, W3 ଟେଢ଼ା ଟେଢ଼ା କିଛି କଟବା କି ନି କଟେ? 3 ଏକେ 3, 2 ଦୁଣେ 4। ତ ଆନ୍ସର ହେବା 3 is two 4, 3 is two 4। ବୁଝି ହେଲା? ଭଲସେ ବୁଝି ହେଲା? ଆଗକେ ବଢ଼ମା। ଏଇଟା ସବୁ ଟାଇପ୍ 1। ଟାଇପ୍ 1ରେ ଇ ଟାଇପ୍ର କ୍ୱେଶ୍ଚିନ୍ ମାନେ କେତେ ଟାଇପ୍ ଦେଖିନ। ଫାର୍ଷ୍ଟ ତିନ୍ ବାଲା ବାହାର କନୁ, ତାପରେ ଚାର୍ ବାଲା ବାହାର କନୁ, ତାପରେ ଏବେ ଟେଢ଼ା ବାଲା ବାହାର କରୁଛୁ। ଏଇଟା ସବୁ ଟାଇପ୍ 1ରେ ଯିବ। ବୁଝି ହେଲା? ଏବେ ଦେଖ, if x is to 7.5 equal to 7 into 17.5, the value of x। ଇ ଟାଇପ୍ର ବି କ୍ୱେଶ୍ଚିନ୍ ପଚରାସି। ତମକେ କାଣା କହିଥିଲି? ରେସିଓ ମାନେ ହେଲା ଫ୍ରାକ୍ସନ୍, ବା ଫ୍ରାକ୍ସନ୍ କେ ଆମେ ରେସିଓ ବୋଲିକିନା ଜାନସୁଁ, ସେ କନସେପ୍ଟ ଇନେ ପଡ଼ବା। ତ ରେସିଓ କେ ମୁଇଁ ଫ୍ରାକ୍ସନ୍ ହିସାବେ ଲିଖିଦେଲି, ବୁଝିହେଲା? ରେସିଓ କେ ମୁଇଁ ଫ୍ରାକ୍ସନ୍ ହିସାବେ ଲିଖିଦେଲି, ବୁଝିହେଲା? 7, ତାପରେ କାଣା ହେବା ନା ବଜ୍ର ଗୁଣନ, ଟେଢ଼ା ଟେଢ଼ା ଗୁଣନ ହେବା। x ଗୁଣନ 17.5, ଦେନ୍ 7.5 ଇଣ୍ଟୁ 7। x ର ଭ୍ୟାଲୁ ବାହାର କରବା ଅଛେ, ମାନେ ଗୁଣନ ଅଛେ, ଇ ଗଲେ ଆସଲେ ହରଣ ହେଇଯିବା। ଦଶମିକ କେ ସବୁ ଉଠେଇଦେବି, ତ 7.5 କେ ଲିଖିଦେବି 75 ବାଇ 10। ବୁଝି ହେଲା? ବୁଝି ହେଲା? ତାପରେ 17.5 କେ ଲିଖି ପାରବି 17.5 ଇଣ୍ଟୁ 10, ଦେନ୍ ଗୁଣନ 7 କେ ଗୁଣନ 7। ଏତ୍କି ବୁଝି ପାରଲ କି ଡାଉଟ୍ ଅଛି? ତାପରେ କାଟା ଛାଟା ସବୁ କରବା ଅଛି। 10 10 କଟିଗଲା, ରହଲା କାଣା? 75 ଇଣ୍ଟୁ 7। ତ 75 ଇଣ୍ଟୁ 7 ରଖିଦେଲି, ରହିଗଲା 175। ତାପରେ କେତେ 5ରେ କାଟବି? ଦେଖ, ଏକକ ଘରେ 5 ଅଛେ, ଇନେ ବି ଏକକ ଘରେ 5 ଅଛେ, ତ 75 ବାଇ 175 କେ ମୁଇଁ କାଟବି ଏବେ। ଯଦି ନି ଜାନବ ବୋଲେ କାଟି ଦଉଛେଁ, ହେଲା। 75 ବାଇ 175 ଇଣ୍ଟୁ 7। 5 କେ 5, 25 ରହଲା, 5 ପଞ୍ଚା 25, 5 ତିଆ 15, 5 ପଞ୍ଚା 25, 5 ତିଆ 15, 5 ସତା 35। ବୁଝିହେଲା? 7 7 କଟିଗଲା। ବୁଝିହେଲା? ତ ରହଲା କେତେ? 3। ତ ଆନ୍ସର ହେବା 3। ବୁଝିହେଲା? ହଁ କି ନି? ଏବେ ଦେଖ, ସେମ୍ କନସେପ୍ଟ। ରେସିଓ ବେଲେ କାଣା ଫ୍ରାକ୍ସନରେ ଲେଖି ପାରବି? ହଁ ସାର୍, ଲେଖି ପାରବି। ତ ଲେଖିଲି 2 divide by 1 plus root 3, ବୋଲେ root 2 divide by 1 plus root 3 equal to root 6 divide by x। ଆମକେ କାହାର ଭ୍ୟାଲୁ ବାହାର କର ବୋଲଛେ? x ର ଭ୍ୟାଲୁ ବାହାର କର ବୋଲଛେ। ତ କାଣା ହେବା? ବଜ୍ର ଗୁଣନ ହେବା। ତ root 2 x is equal to root 6 into 1 plus root 3, ହଁ କି ନି? ତ ରୁଟ୍ 6 କେ ଲେଖି ପାରବି 2 ଗୁଣନ 3 ର ସ୍କୋୟାର ରୁଟ୍, ମାନେ ରୁଟ୍ 2 ଇଣ୍ଟୁ ରୁଟ୍ 3 ଲେଖି ପାରବି। ତ ଇନ ରୁଟ୍ 2 ଆର୍ ଇନ ରୁଟ୍ 2 କାଣା ହେଇଯିବା? କ୍ୟାନସେଲ୍ ହେଇଯିବା। ତ ରହବା କାଣା? ରୁଟ୍ 3 ରହବା। ତ ରୁଟ୍ 3 ଇଣ୍ଟୁ 1 ପ୍ଲସ୍ ରୁଟ୍ 3। ତାପରେ କାଣା ହେବା? ବଣ୍ଟନ ନିୟମ, ଡିଷ୍ଟ୍ରିବ୍ୟୁସନ୍ ଲ। ରୁଟ୍ 3 ଏକ ସଙ୍ଗେ ଗୁଣନ ହେବା, ଦେନ୍ ରୁଟ୍ 3 ରୁଟ୍ 3 ସଙ୍ଗେ ଗୁଣନ ହେବା। ତ ରୁଟ୍ 3 ଏକ ସଙ୍ଗେ ଗୁଣନ ହେଲା, ପ୍ଲସ୍ କେ ପ୍ଲସ୍, ରୁଟ୍ 3 3 ସଙ୍ଗେ ଗୁଣନ ହେଲା। ବୁଝିହେଲା? ରୁଟ୍ 3 ଗୁଣନ 1 ହେଲା ରୁଟ୍ 3, ପ୍ଲସ୍ କେ ପ୍ଲସ୍, ରୁଟ୍ 3 ଇଣ୍ଟୁ ରୁଟ୍ 3 କେତେ ହେବା? 3 ହେବା। ଏଟା ହେଲା ଆନ୍ସର, x ର ଭ୍ୟାଲୁ। ଏଇ ଟାଇପ୍ର ବି କ୍ୱେଶ୍ଚିନ୍ ଆସିପାରେ। ବୁଝିହେଲା? ଦେଖ, ତମକେ ଆଉ ଗୁଟେ କନସେପ୍ଟ କାଣା ପଢ଼େଇଥିଲି ଯେ ପହଲା ଏଖା ପଢ଼େଇଥିଲି ଯେ ଯେତେବେଲେ ବି ଆମେ ରେସିଓ ବାହାର କରମୁ, ସେମ୍ ଟାଇପ୍ ଥିବାର ଅଛେ। ଇ ଟାଇପ୍ର ବି କ୍ୱେଶ୍ଚିନ୍ ଆସିଛେ। ଦେଖ, what will be the simplest form of the ratio 3 hours is to 1 day ର ଆମେ simplest form of the ratio ବାହାର କରବାର ଅଛେ। ଦେଖ, ଇ ଆୱାର୍ସରେ ଅଛେ, ଇ ଡେରେ ଅଛେ। ତ ଇଟାକେ ଆମେ ଯେନ୍ ବି ଗୁଟେରେ ବି କନଭର୍ଟ କରବାକେ ପଡ଼ବା। ଏକ ତ ଇଟାକେ ଡେରେ କନଭର୍ଟ କର, ୟା ଇ ଡେ କେ ଆୱାରରେ କନଭର୍ଟ କରବ, କେନ୍ଟା ଇଜି ହେବା? ଇ ଡେ କେ ଆୱାରରେ କନଭର୍ଟ କରବାକେ ଇଜି ହେବା। ଗୁଟେ ଦିନ କେତେ ଘଣ୍ଟା? 24 ଘଣ୍ଟା, ହଁ କି ନି? ତ 3 ଆୱାର୍ସ ରେସିଓ କେ ଡିଭାଇଡ କରିଦେନୁ, କେନ୍ ଯେ ଫ୍ରାକ୍ସନରେ ଲେଖମୁ ନା। ତ 3 ଆୱାର୍ସ କେ 3 ଆୱାର୍ସ, 1 ଡେ ସମାନ କେତେ ଘଣ୍ଟା? 24 ଘଣ୍ଟା, 24 ଆୱାର୍ସ। ତ 24 ଆୱାର୍ସ ଲିଖିଦେଲି, ବୁଝିହେଲା? ତ ଆୱାର୍ସ କେ ଆୱାର୍ସ କରିଦେଲା, 3 କେ 3, 3 ଅଷ୍ଟା 24, ତ 1 ଡିଭାଇଡ ବାଇ 8, ତ 1 is two 8। ବୁଝିହେଲା? ଇ ହିସାବେ ସବୁ ଅଛି, ବୁଝିପାରଲ? ନେକ୍ସଟ ଆଗେ କର୍ମା, ଚାଲ। ନେକ୍ସଟ। ତ ନେକ୍ସଟ କ୍ୱେଶ୍ଚିନ୍ ଦେଖ, the simplest form of the ratio 1:5, 1.5:2.5। ତ କହଲା ବେଲେ କିଛିଟା ଭୁଲ ବି ହେଇପାରେ, କ୍ଷମା କରିଦେବ, ହେଲା। ତ ଦେଖ, କରବାର ଅଛି, ଏଟା ସିମ୍ପଲେଷ୍ଟ ଫର୍ମ କରବାର ଅଛି, ମାନେ କାଣା ଅଛି, ରେସିଓକେ ଆମେ ଫ୍ରାକ୍ସନ୍ କରିକିନା କରମୁ। ତ 1.5 ଡିଭାଇଡ୍ ବାଇ 2.5। ତାପରେ ଦଶମିକ ଯଦି ଉଠାମୁ ବେଲେ କେତେ? 15 ବାଇ 10 ଇଣ୍ଟୁ 25 ବାଇ 10। ତ ଏଇ 10 ଉପରେ ଯିବା, ତ 10 କଟିଗଲା, ତ 15 ବାଇ 10, ଏଇ 15 ବାଇ 25, କେତେ ନେ କରବା? 5 ନେ, 5 ତିରି 15, 5 ପଞ୍ଚା 25, 3 ବାଇ 5, ତ 3:5। ବୁଝିହେଲା? ଆରାମସେ। ଏବେ ଦେଖ, ଇଟାକେ ଆମେ, ମାନେ ଇଟା କାହାର ସାଙ୍ଗେ ଇକ୍ୱାଲ୍ ହେ ବୋଲଛେ ଦେଖ। 9ର ପାୱାର 3.04 ଇଜ୍ ଟୁ 9ର ପାୱାର 2.04। ତ ଇଟାକେ ଆମେ ଦେଖ, is two କେ କାଣା, ରେସିଓକେ ଆମେ ଫ୍ରାକ୍ସନ୍ କରିଦେନୁ, ବୁଝିହେଲା? ମୁଇଁ କାଣା ପଢ଼ିଥିଲି? ଏ ର ପାୱାର m divide by ଏ ର ପାୱାର n। ଯଦି ତମର ଆଧାର ସମାନ ଅଛି, ତମର ପାୱାର କାଣା ହେଇଯିବା? ପାୱାର କାଣା ହେଇଯିବା? ବିୟୋଗ ହେଇଯାଏସି, m minus n ହେସି, ଇଟା ମାଇନସ୍ ହେଲା। ଯଦି ଆଧାର ସମାନ ଅଛି, ଆଧାର ମାନେ କାଣା? ବେସ୍। ବେସ୍ ଇଟା ବି 9 ଅଛି, ଇନେ ବି 9 ଅଛି, ସେମ୍ ଅଛି, ମାନେ ପାୱାର କାଣା ହେଇଯିବା? ମାଇନସ୍ ହେଇଯିବା। ତ ମାଇନସ୍ କରମୁ, 3.04 ମାଇନସ୍ 2.04, 4ରୁ 4 ଗଲା 0, 0, 3ରୁ 2 ଗଲା 1। ବୁଝିହେଲା? ତ କେତେ ହେଲା? 1 ହେଲା। ତ 9ର ପାୱାର 1, 9ର ପାୱାର 1 ବେଲେ ଯାହାର ପାୱାର 1 ସେ ଏକା। ତ 9ର ପାୱାର 1 ବେଲେ 9। ବୁଝିହେଲା? ଇଟାକେ ଆମକେ ରେସିଓରେ ଲେଖବାର ଅଛି। ତ 9 ମାନେ କାଁଟା? ଯଦି ଗୁଟେ ସଂଖ୍ୟା ଅଛି ମାନେ ତା ତଲେ ସଦା ସର୍ବଦା 1 ଅଛି। 9କେ ଆମେ ଲେଖି ପାରମୁ 9 ବାଇ 1। 9 ବାଇ 1 ଫ୍ରାକ୍ସନ୍ ହେଲା, ଆମକେ ରେସିଓରେ ଲେଖବାର ଅଛି। ତ 9:1 ହେଲା, ରେସିଓରେ ଲେଖମୁ। ତ କେତେ? Option C, option C. ବୁଝିହେଲା? C for Chandrasena. ଦେନ୍ ଏବେ ଦେଖ, କ୍ୱେଶ୍ଚିନ୍ ନମ୍ବର 23। ଦେଖ, ଇଟା ବ୍ୟବହାର କରମୁ। ଦେଖ, ଇଟା 4 ଦେଇଛେ, ଇଟା 2 ଦେଇଛେ। ତ ଆମେ ଟିକେ ଦିମାଗ ଲଗାବ ଯେ କେନ୍ତା କଲେ ସିମ୍ପ୍ଲିଫାଏ ହେବାର ଅଛି। ସେଟା ହେଲା ଦିମାଗର ଖେଲ୍। ମ୍ୟାଥ୍ ବେଲେ କାଣା? ଦିମାଗର ଖେଲ୍। ପାୱାର ତ ସମାନ କରି ନି ପାରମୁ, କମ୍ ସେ କମ୍ ଆଧାର ତ ସମାନ ହେଇ ପାରବା। କେନ୍ କି 2ର ପାୱାର 2 4 ହେସି। ତ ଦେଖ, ଫାର୍ଷ୍ଟ ଆମେ ରେସିଓ ମୁଇଁ ଫ୍ରାକ୍ସନ୍ ହିସାବେ ଲିଖିଦେଲି। 4କେ ମୁଇଁ କାଣା ଲିଖିପାରବି? 2ର ପାୱାର 2। ତ 2ର ପାୱାର 2 ଲିଖିଦେଲି, 3.5 ଡିଭାଇଡ୍ ବାଇ 2ର ପାୱାର 5। ବୁଝିହେଲା? ଏବେ କାଣା ଅଛି? ପାୱାରର ପାୱାର ଥିଲେ କାଣା ଅଛି? ଗୁଣନ ହେଇଯାଏସି। ତ 3.5 ଗୁଣନ 2 କେତେ? 7। ତ 2ର ପାୱାର କେତେ? 7 ଡିଭାଇଡ୍ ବାଇ 2ର ପାୱାର 5। ବୁଝିହେଲା? ଦେଖ, ଆଧାର ସମାନ ଅଛି, ଆଧାର ସମାନ ଅଛି ମାନେ କାଣା? ପାୱାର ମାଇନସ୍ ହେଇବା। ତ 2ର ପାୱାର ମାଇନସ୍ ହେଲେ କେତେ? 7ରୁ 5 ଗଲା କେତେ? 2। ତ 2ର ପାୱାର 2, ତ 2ର ପାୱାର 2 କେତେ? 4। ତ 4 ବେଲେ ଆମେ କାଣା, ଆମକେ ରେସିଓରେ ଲେଖବାର ଅଛି। ତ 4 ମାନେ କାଣା? ତଲେ 1 ଅଛେ, ତ 4 ବାଇ 1, ହଁ କି ନାଇଁ? ବୁଝିହେଲା? ତ ଇଟାକେ ଯେନ୍ ଫ୍ରାକ୍ସନ୍କେ ଆମେ ରେସିଓରେ ଲେଖବାର ଅଛି, ତ କାଣା ହେବା? 4:1। ତ ଅପସନ୍ ବି, ଅପସନ୍ ବି। ବୁଝିହେଲା? ଦେଖ, ଇଟା ଗୁଟେ question, which of the following represent AB is equal to 64? ଇନୁ କେନ୍ଟା AB is equal to 64 ହେ? ତ ଦେଖ, ଇଟା କାଣା? ସେ ଫ୍ରାକ୍ସନ୍ର କନସେପ୍ଟ। ତ ଅପସନ୍ ଏ କେ ଟ୍ରାଏ କର୍ମା। ଅପସନ୍ ଏ, 8:A କେ ଲିଖିପାରବେ 8 ବାଇ ଏ, 8:B କେ ଲିଖିପାରବେ 8 ବାଇ ବି। ତ 8A is equal to 8B. So AB ହେବା କି? ନାଇଁ ହୁଏ, ଏଟା ବି ନାଇଁ ହୁଏ। ସେ ବେଲେ C ଦେଖ, A by 8 equal to B by 8। AB ଗୁଣନ ହେଇପାରବା ଆମକେ କାଣା? AB is equal to 64, AB କିଛି ହେଇପାରବା କି? ନାଇଁ ହେଇପାରେ, ଗୁଲି ମାର। B ଦେଖ, A by 16 equal to B by 4, ନାଇଁ ହେଇପାରେ, ଏ ବି ନାଇଁ ହେଇପାରବା। ତ 32 by A equal to B by 2। ତ ବଜ୍ର ଗୁଣନ କଲେ 32 into 2 is equal to A into B। ତ 2 ଦୁଣେ 4, 3 ଦୁଣେ 6, AB। ତ AB is equal to 64। ତ option D, option D correct. ବୁଝିହେଲା? ବୁଝିହେଲା? ନେକ୍ସଟ। ଲାଷ୍ଟ କ୍ୱେଶ୍ଚିନ୍, ଟାଇପ୍ 1 ସରେଇଦେମା, ବୁଝିହେଲା? ତ କାଣା ଦେଖ, ଲାଷ୍ଟ କ୍ୱେଶ୍ଚିନ୍ ଯେ ଇ ଭିତରୁ କେନ୍ଟା ସ୍ମଲେଷ୍ଟ ହେ? 3:4 ଦେଲା, 1:2 ଦେଲା, 2:5 ଦେଲା, 1:3 ଦେଲା। ତ କାଣା କରବ? ଯେତେ ବି ଇସ୍ ଟୁ ଅଛେ, ସବକେ ଆମେ ଫ୍ରାକ୍ସନରେ କନଭର୍ଟ କରିଦେମୁ। 3:4 ବାଇ 3 ବାଇ 4, 1:2 ବେଲେ 1 ବାଇ 2, 2:5 ବେଲେ 2 ବାଇ 5, 1:3 ବେଲେ 1 ବାଇ 3। ତାପରେ କାଣା କରମୁ? ଉପରଟା ହେଲା ଲବ, ତଲର ହର। ତ ଆମେ LCM ନେଇଯିମା ହରର, 4, 2, 5, 3ର LCM ନେଇଯିମୁ, ବୁଝିହେଲା? ତ କେତେ? 60। ଦେଖ, LCM ନେମୁ 4, 2, 5 ଆଉ 3ର, 2ରେ ଯିବା, 2 ଦୁଣେ 4, 2 ଏକେ 2, 5, 3, ବୁଝିହେଲା? 2 ଦୁଣେ 4, 4 ପଞ୍ଚା 20, 20 ତିରି 60। ତାପରେ 60 ଯେନ୍ ହଉଛେ, ଗୁଟେ କାମ କରବ, ଏକ ତ ତମେ ଇଥି ବି 60 ଗୁଣନ କରିଦେବ, ୟା ସବକେ ସମ ହର କରିଦେବ। ମାନେ ଇନେ କେତେ ଗୁଣନ କଲେ 60 ହେବା? 15, ତ ଉପରେ ବି 15 ଗୁଣନ କରମୁ। 2ରେ କେତେ ଗୁଣନ କଲେ 60 ହେବା? 30, ତ ତଲେ ବି ଯଦି 30 ଗୁଣନ କରମୁ, ଉପରେ ବି 30 ଗୁଣନ କରମୁ। 5ରେ କେତେ ଗୁଣନ କଲେ 60 ହେବା? 12। ଯଦି ଆମେ ତଲେ ଯଦି 12 ଗୁଣନ କରମୁ, ଉପରେ ବି 12 ଗୁଣନ କରମୁ। ତାପରେ 3ରେ କେତେ ଗୁଣନ କଲେ 60 ହେବା? 20 ଗୁଣନ କଲେ 60 ହେବା। ତ 3ରେ ଯଦି 20 ଗୁଣନ କରମୁ, 60 ହେଲା, ଉପରେ ବି 20 ଗୁଣନ କରମୁ। ଛୋଟ ବେଲେ ପଢ଼ିଛ ସମହର, ତ ସମହର ହେଲା କି ନା? ଦେଖ, ସବକର ହର 60 60, 15 ଚଉ 60, 15 ତିଆ 45। ବୁଝି ହେଲା, ହଁ କି ନାଇଁ? 30 ଦୁଣେ 60, 1 ଇଣ୍ଟୁ 30, 30। 12 ପଞ୍ଚା 60, 12 ଦୁଣେ 24, 20 ତିଆ 60, 20 ଏକେ 20। ସମହର ହେଲା। ସମହର ହେଲା ପରେ କେନ୍ଟା ଛୋଟ୍? ଦେଖ, 45, 30, 24, 20, ଇ ଭିତରେ କିଏ ଛୋଟ୍ ଏ? ସବସେ 20 ଏଖା ଛୋଟ୍ ଏ, ତ ଇ ଏଖା ସ୍ମଲେଷ୍ଟ। ଇ କାହାର ଏ? 1/3ର ଫର୍ମ ଏଖା 20/60, ତ ସବସେ ଛୋଟ୍ କିଏ ହେବା? 1/3। ଆଚ୍ଛା, 1/3 ବେଲେ କାଣା? 1:3। ବୁଝି ହେଲା? ତ ସବସେ ସ୍ମଲେଷ୍ଟ 1/3 ହେଲା, ତ 1/3 ବେଲେ କାଣା? 1:3। ତ ସବସେ ଛୋଟ୍ କିଏ? 1/3। ତ ଅପସନ୍ ରହଲା A। ବୁଝି ହେଲା? ଇଟା ହେଲା ଟାଇପ୍ 1, ଟାଇପ୍ 1 ଖତମ୍। ବୁଝି ହେଲା? ତ ଇନୁ କିଛି PDF ଫିଡିଏଫ୍ କିଛି ନାଇଁ ମିଲେ, ତ ଯଦି ଲେଖବାର ଅଛେ ବେଲେ ଭିଡିଓ ପଜ୍ କରିକିନା ଲେଖ, ମୁଇଁ ତମକେ ନୋଟ୍ ଦେଖେଇ ଦଉଛେଁ, ହେଲା, ଆରାମ ସେ। ଚାଲ ଲେଖ, ଭିଡିଓ ପଜ୍ କର ଆଉ ଲେଖ, ହେଲା, ପ୍ରାକ୍ଟିସ୍ କର। ଆଜି ଯେତେ କଲି ପ୍ରାକ୍ଟିସ୍ କର, ବୁଝି ହେଲା? ତମର SSC, railway, Odisha ଯାହା ବି ହଉ, ସବୁ କମ୍ପିଟେଟିଭ୍ ଏକ୍ଜାମ୍ କାଜି କାମ ଦେବା। ସବୁ କମ୍ପିଟେଟିଭ୍ ଏକ୍ଜାମ୍, ଯେତେ ବି କମ୍ପିଟେଟିଭ୍ ଏକ୍ଜାମ୍, ସବକର୍ କାଜି କାମ ଦେବା, ବୁଝିହେଲା? ଆଉ ଟାଇପ୍ ୱାଇଜ୍ ପଢ଼ମା, ଭଲସେ ପଢ଼ମା, କିନ୍ତୁ ଯେତେ ପଢ଼ା ହଉଛେ ପ୍ରାକ୍ଟିସ୍ କର, କାହିଁକି ସବକର୍ ସଙ୍ଗେ ସବୁଟା ଲିଙ୍କ୍ ଥିସି। ଟାଇପ୍ ୱାଇଜ୍ କେନ୍ ଇଟା ତମର ବେସ୍ ଷ୍ଟ୍ରଙ୍ଗ କରବାକେ କରାହେଲା, ଟାଇପ୍ 1, ଟାଇପ୍ 2, ବୁଝିହେଲା କି ନି? ଟାଇପ୍ 2ରେ ଆର୍ ଟିକେ କ୍ୱେଶ୍ଚନ୍ କର୍ମା, ଟାଇପ୍ 3ରେ ଆର୍ ଟିକେ, ବୁଝିହେଲା? ହଁ କି ନି? ସବ୍ ଟାଇପ୍ ୱାଇଜ୍ ପଢ଼ମୁ, ଯାହାଦ୍ୱାରା ତମକେ ଇଜି ଲାଗ୍ବା, ଭଲ୍ ଲାଗ୍ବା। କିନ୍ତୁ ଯେତେ ପଢ଼ା ହଉଛେ ଦିନକେ ପ୍ରାକ୍ଟିସ୍ କର, ଏତ୍କି ହେଲା ତମକେ ରିକ୍ୱେଷ୍ଟ କରୁଛେଁ, ହେଲା। ଟାଇପ୍ 1 ଲେଖ, ବୁଝିହେଲା? ଆଉ ଟ୍ରିକ୍ ବାଲା ମାନେ ସବୁ ଟିକେ ପ୍ରାକ୍ଟିସ୍ କରବ, କମ୍ ଟାଇମ୍ରେ ଜଲ୍ଦି ହେଇପାରବା, କମ୍ ଟାଇମ୍ରେ ଜଲ୍ଦି ହେଇପାରବା। କେନ୍ କି ଆମକେ ଏକ୍ଜାମ୍ରେ କାଣା ଟାଇମ୍ କମ୍ ମିଲସି, ବୁଝିହେଲା କି ନି? ମ୍ୟାଥ୍ କରବାର ଅଛେ ମାନେ ସର୍ଟ ଟ୍ରିକ୍ ମାନେ ଶିଖବାକେ ବହୁତ ଜରୁରୀ, ବୁଝିହେଲା? ତ ଇଟା ହେଲା କବଜା ମେଥଡ଼, ଇଟା ହେଲା ଟ୍ରିକ୍, ବୁଝିହେଲା? ହଁ କି ନି? ଆରାମସେ ନେକ୍ସଟ। ଆଉ ଇଟା ଯଦି ସବୁ ଯଦି କରିଦେଇଥିତି ବୋଇଲେ କାଣା, ପାଞ୍ଚଟା କୋଶ୍ଚିନ୍ରେ ଘଣ୍ଟେ ପୁରି ଯାଇଥା, କିନ୍ତୁ ଘଣ୍ଟେରେ କେତେଟା କୋଶ୍ଚିନ୍ କରିଦେଲି ନା, 25ଟା। ସେଟା ବି ଡିଫରେଣ୍ଟ ଡିଫରେଣ୍ଟ ଟାଇପ୍ର, ସବୁ ଟାଇପ୍ର ମୁଇଁ କରାବି, ହେଲା, ଟେନସନ୍ ନେବା ନାଇଁ ନା, ସବୁ ଟାଇପ୍ର କୋଶ୍ଚିନ୍ କରାହେବା, ଯେନ୍ଟାକି ତମର କନଫିଡେନ୍ସ ଲେଭେଲ୍ ବଢ଼ବାର ଅଛି। କିନ୍ତୁ ତମକେ ଖାଲି ଗୁଟେ କାମ କରବାର ଅଛି, ନୋଟ୍ ଲେଖିକିନା ପ୍ରାକ୍ଟିସ୍ କରବାର ଅଛି, ମକ୍ ଟେଷ୍ଟ ଦେବାର ଅଛି, ମକ୍ ଟେଷ୍ଟ ପ୍ରାକ୍ଟିସ୍, ବୁଝିହେଲା? ଲେଖଲ, କ୍ୱେଶ୍ଚିନ୍ ନମ୍ବର 3 ଚାଲ ଲେଖ, ଭିଡିଓ ପଜ୍ କର ଆଉ ଲେଖ। ଲେଖବାର ଦ୍ୱାରା କାଣା ହେବା, ତମର କିଛିଟା ଜିନିଷ୍ ମନେ ରହବା, ହେଲା? ହେଲା, କ୍ୱେଶ୍ଚିନ୍ ନମ୍ବର 4, ହେଲା, ଭିଡିଓ ପଜ୍ କର ଆଉ ଲେଖ। କ୍ୱେଶ୍ଚିନ୍ ନମ୍ବର 5, ଭିଡିଓ ପଜ୍ କରିକିନା ଲେଖଲ। କ୍ୱେଶ୍ଚିନ୍ ନମ୍ବର 6, ଭିଡିଓ ପଜ୍ କର ଆଉ ଲେଖ, ହେଲା। କ୍ୱେଶ୍ଚିନ୍ ନମ୍ବର 7, ଭିଡିଓ ପଜ୍ କର ଆଉ ଲେଖ, ହେଲା। ଦେନ୍ କ୍ୱେଶ୍ଚିନ୍ ନମ୍ବର 8, ହେଲା, କ୍ୱେଶ୍ଚିନ୍ ନମ୍ବର 9, ହେଲା। ଯାହା ବି ଡାଉଟ୍ ଅଛେ କମେଣ୍ଟ କର, ଯଦି ଭଲ୍ ଲାଗୁଛେ ବେଲେ କମେଣ୍ଟ କର, ସାର୍ ଭଲ୍ ଲାଗୁଛେ ପଢ଼ାପଢ଼ି ଆପଣଙ୍କର ବୋଲିକିନା। ଯଦି ଭଲ୍ ନାଇଁ ଲାଗ୍ବାର୍ ବେଲେ ଘଟିଆ ଲାଗୁଛେ ତମର ପଢ଼ାପଢ଼ି, ଭଲ୍ ନାଇଁ ଲାଗ୍ବାର୍ ସାର୍ ବୋଲେ କମେଣ୍ଟ କର। ଯାହା ବି ଲାଗୁଛେ କମେଣ୍ଟ କର, ହେଲା, ତେବେ ତ ମୁଇଁ ଜାନିପାରବି। କ୍ୱେଶ୍ଚିନ୍ ନମ୍ବର 10 ଦେଖଲ, ଭିଡିଓ ପଜ୍ କରିକିନା ଆଗକେ ବଢ଼ମା। ଚାଲ, କ୍ୱେଶ୍ଚିନ୍ ନମ୍ବର 11, ହେଲା। ଦେନ୍ 12, ଭିଡିଓ ପଜ୍ କର ଆଉ ଲେଖ। 13, ହେଲା, 14, ହେଲା, ଆଗକେ ବଢ଼ମା। କ୍ୱେଶ୍ଚିନ୍ ନମ୍ବର 15, ଭିଡ଼ିଓ ପଜ୍ କର ଆଉ ଲେଖ। ହେଲା, କ୍ୱେଶ୍ଚିନ୍ ନମ୍ବର 16, ଭିଡ଼ିଓ ପଜ୍ କର ଆଉ ଲେଖ। ପଜ୍ କର ନିଜେ, ହେଲା। 17 ହେଲା, ଆଗକେ ବଢ଼ମା। ଚାଲ। କ୍ୱେଶ୍ଚିନ୍ ନମ୍ବର 18, ଇ ଟାଇପ୍‌ର କ୍ୱେଶ୍ଚିନ୍ ସବୁ ଆସବା। ସବୁ ଅଲ୍ ଟାଇପ୍‌ର କ୍ୱେଶ୍ଚିନ୍ ଦେଖ। ଟାଇପ୍ 1ରେ କେତେ ଟାଇପ୍‌ର ପଢ଼ନୁ? ଫାର୍ଷ୍ଟ ABC ବାହାର କରବାଟା, ABCD ବାହାର କରବାଟା, ତାପରେ ଟେଢ଼ା ବାହାର କରବାଟା AD, ତାପରେ ରେସିଓରେ ଅଛେ ଫ୍ରାକ୍ସନ୍‌ରେ କନଭର୍ଟ କରବାଟା, ତାର ଭ୍ୟାଲୁ ମାନେ ଏଇଟା କାଣା ରେସିଓରେ ଅଛେ ଫ୍ରାକ୍ସନ୍‌ରେ କରିକିନା ଭ୍ୟାଲୁ ମାନେ ବାହାର କରବାଟା ଶିଖନୁ। ତାପରେ ସିମ୍ପଲେଷ୍ଟ ଫର୍ମ, ବୁଝିହେଲା? ହଁ କି ନାଇଁ? ଏ ଟାଇପ୍‌ର କ୍ୱେଶ୍ଚିନ୍ ମାନେ ସବୁ। ଏନେ ପାୱାର ହିସାବେ ଥିବା, ତାକେ ବି ଆମେ ସିମ୍ପଲିଫାଏ କରମୁ, ବୁଝିପାରିଲ କି ନାଇଁ? ଭିଡ଼ିଓ ପଜ୍ କର ଆଉ ଲେଖ। ହେଲା। କ୍ୱେଶ୍ଚିନ୍ ଲେଖ। ସ୍ମଲେଷ୍ଟ କିଏ, ଲାର୍ଜେଷ୍ଟ କିଏ? ଲାର୍ଜେଷ୍ଟ କିଏ ହେବା? 45/60 ମାନେ କେତେ? 3:4 ହେବା। ଯେହେତୁ ଆମକେ କ୍ୱେଶ୍ଚିନ୍‌ରେ ସ୍ମଲେଷ୍ଟ ପଚରିଛେ, ତ 1:3 ହେଲା। ବୁଝିହେଲା? ଦେଖଲ ତ, ସବୁବେଲେ ଖୁସିରେ ରୁହ, ବିନ୍ଦାସରେ ରୁହ, ମସ୍ତ ପଢ଼ାପଢ଼ି କର, ପ୍ରାକ୍ଟିସ୍ କର। ଜୟ ମା ସମଲେଇ, ଜୟ ଜଗନ୍ନାଥ।